Everyone, welcome to our channel Maths Beginning. ଆଜି ଆମେ ସେଟ୍ ପଢ଼ବାର୍ ଲାଗି ଯାଉଛୁଁ। ସେଟ୍ ଟପିକଟା ଏତେ ଜରୁରୀ ବା ଏତେ ଇମ୍ପୋର୍ଟାଣ୍ଟ କାଏଁ ଯେ ଆମେ ଦେଖମା। ଦେଖୁନ୍, ସେଟ୍ ଟପିକଟା ଏତେ ଜରୁରୀ ଇଥରର୍ ଲାଗି ଏ, ସେଟ୍ ଟପିକ କାଁ କରସି ବା ସେଟ୍ ତତ୍ତ୍ୱ କାଁ କରସି, ଆମର ଗଣିତକେ ସରଳ ଆର୍ ସୁନ୍ଦର କରବାର୍ ଲାଗି ସେ ତାର ଅତ୍ୟଧିକ ଭୂମିକା ରହିଛେ। ବଏଲେ କଠିନରୁ କଠିନ ପରିସ୍ଥିତିରେ ସେଟ୍ ତତ୍ତ୍ୱଟା କାଁ କରବା, ସେଟାକେ ସରଳ କରିଦେବା। ତ ଦେଖମା ସେଟ୍ଟା କାଣା। ପହଲା ସେଟ୍ ତତ୍ତ୍ୱର ପ୍ରବର୍ତ୍ତକ କିଏ ଯେ ପହଲା ଆମେ ଜାନମା। ଦେଖୁନ୍, ସେଟ୍ ତତ୍ତ୍ୱର ପ୍ରବର୍ତ୍ତକ ହଉଛନ୍, ପ୍ରବର୍ତ୍ତକ ଜର୍ଜ କ୍ୟାଣ୍ଟର। ଯେନ୍ ସେଟ୍ ତତ୍ତ୍ୱଟା ଦେଇଥିଲେ ସେ କିଏ? George Cantor. George Cantor କିଏ? ଜର୍ଜ କ୍ୟାଣ୍ଟର ହଉଛନ୍ ଜର୍ମାନର ଜଣେ ଗଣିତଜ୍ଞ। ଜର୍ମାନର ଜଣେ ଗଣିତଜ୍ଞ। ବୁଝିପାରିଲେ? ସେଟ୍ ତତ୍ତ୍ୱର ପ୍ରବର୍ତ୍ତକ ହଉଛନ୍ ଜର୍ଜ କ୍ୟାଣ୍ଟର। ଆର୍ ଜର୍ଜ କ୍ୟାଣ୍ଟର କେନର୍? ସେ ଜର୍ମାନୀର ଗୁଟେ ମୁଖ୍ୟ ଗଣିତଜ୍ଞ। ତ ଆମେ ଜାନମା ଇହାଦେ ସେଟ୍ କାଣା, ସେଟ୍କେ ଆମେ କେନ୍ତା ହିସାବେ ଜାନି ପାରମା। ସେଟ୍ ବେଲେ ହଉଛେ ଯେ କୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷର ସମାହାରକୁ ନେଇ ଗଠିତ, ସେଟାକେ ଆମେ କହେମା ସେଟ୍, କହିପାରମା ଆମେ ହେନ୍ତା କରି। ଦେଖୁନ୍, ସେଟ୍ ଆର୍ ଉପାଦାନର ସଂଜ୍ଞା ନାହିଁ। ଇ ଦୁଇଟା ଯେନ୍ ପଦ ଅଛନ୍, ସେଟ୍ ଆର୍ ଉପାଦାନ, ଇମାନେ ସଂଜ୍ଞା ବିହୀନ ଏ, ଇମାନଙ୍କର ସଂଜ୍ଞା ନାଇଁନ। କିନ୍ତୁ ଆମେ ସେଟ୍କେ ଏନ୍ତା କହିପାରମା ଯେ, ଯେ କୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷ ମାନଙ୍କର ସମାହାରରେ ସେଟ୍ଟା ଗଠିତ ହେଇଛେ ବୋଲିକରି। ତ ଆସୁନ୍ ଆମେ ଜାନମା ସେଟା, ସେଟ୍କେ ଉଦାହରଣ ଦ୍ୱାରା ବୁଝମା ଯେ ସେଟ୍ କେନ୍ତା ରୂପରେ ଗଠନ କରାଯାଏସି। ତ ଆସୁନ୍ ଦେଖୁନ୍, ମୁଇଁ ଯଦି ପହଲା ଉଦାହରଣ କହେମି, ଗୁଟେ ସେଟ୍ର ଉଦାହରଣ, ତ ମୁଇଁ କହେମି ସାତ ବାରର ନାମ। ପହଲା ସେଟ୍ର ନାଁ ଏନ୍ତା ମୁଇଁ କହିପାରମି, ସାତ ବାରର ନାମ, ଇଟାକେ ସେଟ୍ରେ ରଖମି। ଯେନ୍ତା କି ମୁଇଁ ପହଲା ବାର କହେମି ସୋମବାର, ସୋମବାର। ମୁଇଁ ସାତ ବାର ବୋଲଛେଁ ବେଲେ ସାତଟା ବାର ଲେଖମି। ସୋମବାର, ନେ ମଙ୍ଗଳବାର, ନେ ବୁଧବାର, ଗୁରବାର, ଶୁକ୍ରବାର, ଏନ୍ତା ହେଇକରି ନେ ରବିବାର ତକ୍ ଆସବା। ସାତଟା ବାର ବେଲେ କାଣା? ସବୁ ବାର ଆସବେ, ସୋମବାର, ମଙ୍ଗଳବାର, ବୁଧବାର, ଗୁରବାର, ଏନ୍ତା କରି ରବିବାର ତକ୍ ଆସବା। ଇଟା ଗୁଟେ ହେଉଛେ ସେଟ୍, ବୋଲେ ସାତ ବାରର ନାମ। ଇନେ କାଣା? ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷ ମାନଙ୍କର ସମାହାର, ନେ ବାର ମାନଙ୍କର ସମାହାରରେ ସାତ ବାରର ସେଟ୍ଟେ ବନଲା। ହେନ୍ତା ମୁଇଁ କହିପାରମି ଓଡ଼ିଶାର ଜିଲ୍ଲା ସମୂହ ମାନଙ୍କର ସେଟ୍ ବି କହିପାରମି, ବିଲକୁଲ କହିପାରମି। ଓଡ଼ିଶାର ଜିଲ୍ଲା ସମୂହ, ଓଡ଼ିଶାର କେତେଟା ଜିଲ୍ଲା ଅଛେ? 30ଟା ଜିଲ୍ଲା ଅଛେ। ମୁଇଁ ଇନେ କହିପାରମି ସମ୍ବଲପୁର, ବରଗଡ଼, ହେନ୍ତା ହେନ୍ତା କରି ଆମେ ପୁରୀ, କଟକ, ସବୁ ଆମେ କହିପାରମା, ହେନ୍ତା କରି ବଲାଙ୍ଗୀର, ହେନ୍ତା ଆମେ କହିପାରମା। ତ ଇଟା ବି ଗୁଟେ ଗୁଟେ ହଉଛନ୍ କାଣା? ଇଟା ସବୁ ଓଡ଼ିଶାର ଜିଲ୍ଲା ସମୂହ, ଇଟା ବି ଗୁଟେ ସେଟ୍। ହେନ୍ତା ଆଉ ଗୁଟେ ଯଦି ଆମେ ଉଦାହରଣ ନେଇ ପାରମା, ଆପଣମାନେ ଜାଣିଥିବେ A ରୁ Z ତକ୍ ଥିସି, ବୋଇଲେ ସେଟା କାଣା କହିପାରମା? ଆମେ କହିପାରମା ଇନେ ଇଂରାଜୀ ବର୍ଣ୍ଣମାଲା, ବର୍ଣ୍ଣମାଲାରେ ଥିବା ଅକ୍ଷର ମାନେ। ଇଂରାଜୀ ବର୍ଣ୍ଣମାଲାର ଅକ୍ଷର ମାନେ କାଣା ଥିସି? A, B, C, ଏନ୍ତା ଏନ୍ତା କରି ଯାଇଥିବା X, Y, Z। ଇଟା ବି ଗୁଟେ ଗୁଟେ ହେଇଯିବା କାଣା? ସେଟ୍। ବେଲେ କୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷ ମାନଙ୍କର ସମାହାର। ଇନେ କାଣା? ଇଂରାଜୀ ବର୍ଣ୍ଣମାଲା ମାନଙ୍କର ଅକ୍ଷର ମାନଙ୍କର ସମାହାର ହେଲା। ଇନେ 26ଟା ଲେଟର ମିଶିକରି ଇଟା ଗୁଟେ ସେଟ୍ଟେ ତିଆରି କଲେ। ଇନେ 30ଟା ଜିଲ୍ଲାର ସମୂହ ମିଶିକରି ମାନେ କାଣା? ସେଟ୍ଟେ ତିଆରି କଲେ, ସମ୍ବଲପୁର, ବରଗଡ଼, ଜାଣା ବି ହଉ। ଇନେ କାଣା କଲେ? ସାତ ବାରର ନାମ, ସାତଟା ବାର ମାନକେ ନେଇକରି ଆମେ ଗୁଟେ ଗୁଟେ ସେଟ୍ ତିଆରି କଲେ। ଦେଖୁନ୍, ଇଟା ତ ସେଟ୍ ତିଆରି ହେଲା। ଇ ଯେନ୍ ଭିତରେ ଗୁଟେ ଗୁଟେ ଥିସନ୍, ଇମାନକେ କହେସନ୍ ସବୁ ଗୁଟେ ଗୁଟେ ଉପାଦାନ। ଇଟା ଆମେ ଆଗକେ ଜାନମା ଯେ ଉପାଦାନ କାଣା ଯେ। ଉପାଦାନ ବେଲେ କାଣା? ଯେଉଁ ବସ୍ତୁ ଗୁଡ଼ିକୁ ନେଇ ସେଟ୍ଟି ଗଠିତ, ସେଗୁଡ଼ିକୁ ସେଟ୍ର ଗୋଟିଏ ଗୋଟିଏ ଉପାଦାନ କହେମା। ଇଟାକେ ଆସନ୍ ଆମେ ଉଦାହରଣରୁ ବୁଝମା। ଦେଖୁନ୍, ଯଦି ମୁଇଁ ଉଦାହରଣ ନେମି, ପଛାଡ଼େ ଆମେ ଯେନ୍ ସେଟ୍‌ରେ ଉଦାହରଣ ନେଇଥିନା, 7 ବାରର ନାମ, ଯେନ୍ତା କି ଆମେ ନେଇଥିନା ସୋମବାର, ମଙ୍ଗଳବାର, ବୁଧବାର, ଏନ୍ତା କରି ଆମେ ସାତଟା ବାରର ନାମ ନେଇଥିନା, ରବିବାର। ତ ଇନେ ଗୁଟେ ଯେନ୍ ସେଟ୍‌ଟେ ଗଠନ ହେଲା, ସାତ ଦିନର ନାମ, ଇ ଯେନ୍ ଗୁଟେ ଗୁଟେ ଜିନିଷ ଅଛେ, ଇ ସୋମବାର, ଇ ମଙ୍ଗଳବାର, ଇ ବୁଧବାର, ଏନ୍ତା ଇ ଯାହା ବି ଅଛେ ରବିବାର, ଇଟା ଗୁଟେ ଗୁଟେ ହଉଛେ ସବୁ ଉପାଦାନ। ଇ ଯେନ୍ ସେଟ୍‌ଟେ ଗଠନ ହେଇଛେ, ଆର୍ ଇ ସେଟ୍ ଭିତରେ ଯେନ୍ ଗୁଟେ ଗୁଟେ ଜିନିଷ ଅଛେ, ଇମାନକେ କହେମା ଉପାଦାନ, ଇଂଲିଶରେ କହେମା ବେଲେ ଏଲିମେଣ୍ଟ। ହେନ୍ତା ଯଦି ମୁଇଁ ଆଉ ଗୁଟେ ଉଦାହରଣ ନେଇଯିମି, ଇଂରାଜୀ ବର୍ଣ୍ଣମାଳାର ଯେନ୍ ଆମର ଭାୱେଲ୍ସ ବଲସନ୍, ସ୍ୱରବର୍ଣ୍ଣ, ସ୍ୱରବର୍ଣ୍ଣ କାଣା କାଣା ଅଛେ? A, E, I, O, U। ଇଟା ଗୁଟେ ବି ସେଟ୍ ହେଇପାରବା, ବିଲକୁଲ ହେଇପାରବା। ଇଂରାଜୀ ଅକ୍ଷରର ସ୍ୱରବର୍ଣ୍ଣ, ଯେନ୍ ବର୍ଣ୍ଣମାଳା ଅଛେ ସ୍ୱରବର୍ଣ୍ଣ, A, E, I, O, U, ଇଟା ଗୁଟେ ସେଟ୍। ଆର୍ ଇ ସେଟ୍ ଭିତରେ ଯେନ୍ A, E, I, O, U, ଇ ଯାହା ବି ଗୁଟେ ଗୁଟେ ଏକ୍ସଟ୍ରା ଏକ୍ସଟ୍ରା ଯଦି ଆମେ ଭାଙ୍ଗିଦେମା, ତ ଇମାନକେ କହେମା ସବୁ ଗୁଟେ ଗୁଟେ ଉପାଦାନ। ତ ବୁଝିପାରିଲେ ଉପାଦାନ କାଣା? ଯେନ୍ ସେଟ୍‌କେ ଆମେ ଗଠନ କରନା, ସେ ସେଟ୍ ଭିତରେ ଯେନ୍ ଗୁଟେ ଗୁଟେ ସବୁ ଅଛେ ଉପାଦାନ, ହେମାନକେ କହେମା ଆମେ କାଣା? ଗୁଟେ ଗୁଟେ ସବୁ ଉପାଦାନ। ଆମେ ଯେନ୍ ସେଟ୍ ଗଠନ କରୁଛୁଁ, ସେଟ୍ ଗଠନ କଲା ବେଲେ ଆମକେ କାଣା ଲକ୍ଷ୍ୟ କରବାର୍ ଲାଗି ପଡ଼ବା? ଦେଖୁନ୍, ଯେ କୌଣସି ଦତ୍ତ ବସ୍ତୁ ଉକ୍ତ ସେଟ୍‌ର ଉପାଦାନ କି ନୁହେଁ, ଆମକେ ଇଟା ପହଲା ଲକ୍ଷ୍ୟ କରବାର୍ ପଡ଼ବା। ହେଲେ ଯେନ୍ ବି ଆମେ ସେଟ୍‌ଟେ ଗଠନ କରନା, ସେ ସେଟ୍‌ର ଆକ୍ଚୁଆଲି ସେ ଉପାଦାନ ଏ କି ନି ସେ, ସେଟା ଆମକେ ଲକ୍ଷ୍ୟ କରବାର୍ ଲାଗି ପଡ଼ବା। ଇଟାକେ ଆମେ ଏକ୍ସାମ୍ପଲ୍ସରେ ବୁଝମୁ। ଦେଖୁନ୍, ପହଲା ଏକ୍ସାମ୍ପଲ୍ସ ଭାବି ନଉନ୍, ସୁନ୍ଦର ଫୁଲମାନଙ୍କର ସେଟ୍। କହି ଦେଖୁନ୍ ତ ଆପଣମାନେ, ସୁନ୍ଦର ଫୁଲମାନଙ୍କର ସେଟ୍ ଆମେ କରିପାରମା କେ? ମୁଇଁ ଯଦି କହେନି ଗୋଲାପ ଫୁଲ, ଗେଣ୍ଡୁ ଫୁଲ, ଚମ୍ପା ଫୁଲ, କଇଁ ଫୁଲ, ଏନ୍ତା କହେନି, ଇଟା ଗୁଟେ ମୁଇଁ ସେଟ୍‌ରେ ରଖନି। ଇଟା ମୋର୍ ପସନ୍ଦ ହେ ଯେ ମୁଇଁ ଗୋଲାପ ଫୁଲ, ଚମ୍ପା ଫୁଲ, ଗେଣ୍ଡୁ ଫୁଲ, କଇଁ ଫୁଲ ବୋଲିକରି ଗୁଟେ ସୁନ୍ଦର ଫୁଲର ସେଟ୍‌ଟେ ବନେଇଦେନି। ହୁଏତ ଆପଣମାନକେ ଅଲଗା ଫୁଲମାନେ ପସନ୍ଦ ଲାଗୁଥିବା, କାହାକେ ଚମ୍ପା ଫୁଲ, କାହାକେ କଇଁ ଫୁଲ, କାହାକେ ମେରିଗୋଲ୍ଡ, ଇ ସବୁ ଫୁଲମାନେ କାହା କାହାକେ ଭଲ୍ ଲାଗୁଥିବା। ତ ମୋର୍ ହିସାବେ ମୁଇଁ ଗୁଟେ ସୁନ୍ଦର ଫୁଲମାନଙ୍କର ସେଟ୍ କରିପାରେ, ଆପଣଙ୍କର ହିସାବେ ଆପଣମାନଙ୍କର ସୁନ୍ଦର ଫୁଲମାନଙ୍କର ସେଟ୍ କରିପାରବେ। ସେଥିର୍ ଲାଗି ସୁନ୍ଦର ଫୁଲମାନଙ୍କର ସେଟ୍‌ଟା ଆମେ କରି ନି ପାରୁ। ବଲେ ଇଥିରେ ବହୁତଟେ ଫୁଲ ଆସିଯିବେ, ସବୁ ସୁନ୍ଦର ଫୁଲ ଏ, କେନ୍ଟା ଏ ବି, କେନ୍ଟା ନି ସେ ବି, କାହାର ଲାଗି ଏ, କାହାରଟା ଲାଗି ନି ସେ ବି। ମୁଇଁ କହେମି ମତେ ରୋଜ ଭଲ୍ ଲାଗ୍ସି, ଗୋଲାପ ଫୁଲ ଭଲ୍ ଲାଗ୍ସି, ମୋର୍ ଲାଗି ସୁନ୍ଦର ଫୁଲ ସେଟା। କିଏ ଗୁଟେ କହେବା ମତେ ଗେଣ୍ଡୁ ଫୁଲ ଭଲ୍ ଲାଗ୍ସି। ତ ସେଥିର୍ ଲାଗି ଆମେ ଇ ସୁନ୍ଦର ଫୁଲମାନଙ୍କର ସେଟ୍‌ଟା ଗଠନ କରି ନି ପାରୁ। ତ ପହଲା ଇ ସେଟ୍ ତ ଗଠନ ହେଇ ନି ପାରେ। ଯଦି ଆମେ ଆଉ ଗୁଟେ ଏକ୍ସାମ୍ପଲ୍ ଦମା, ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍। ମୁଇଁ କହେନି ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍ ବଏନି। ମୁଇଁ ନେଇଗନି ବୃହତ୍ ଗଣନ ସଂଖ୍ୟା 9990, କେତେବେଲେ ନେଇଗନି 1 ଲକ୍ଷ, ଏନ୍ତା ଏନ୍ତା ସବୁ, କେନ୍ଟା 1 କୋଟି, କେତେବେଲେ 2 କୋଟି, ଏନ୍ତା ନେଇଗନି। ଇଟା ମାନେ କାଣା ବୃହତ୍ ଗଣନ ସଂଖ୍ୟା ହେଇଯିବେ? ଆପଣମାନେ ଚାହେବେ ତ 2 କୋଟି ତକ୍ ମୁଇଁ ନେଇଛେଁ ବେଲେ ଆପଣମାନେ ଚାହେ 5 କୋଟି, 10 କୋଟି, କିଏ ନେଇଯିବା 1 ଅୟୁତ, କିଏ ନେଇଯିବା 5 ଅୟୁତ, ଏନ୍ତା ଏନ୍ତା କରି ସବୁ ବୃହତ୍ ଗଣନ ସଂଖ୍ୟା। ବୃହତ୍ ଗଣନ ସଂଖ୍ୟାର ଅନ୍ତ ନାହିଁ, ସେଟା ଆଗକେ ବଢ଼ତେ ଯାଉଥିବା ନ, ସବୁ ବଡ଼ରୁ ବଡ଼ ସଂଖ୍ୟା ଅଛେ ନ। ତ ଆମେ ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍ ନେଇ ପାରମା? କିଏ କହେଲା 10 ନେମା ୟା 15 ନେମା ୟା କିଏ 50 କରୋଡ଼ ନେମା ୟା କିଏ 100 କରୋଡ଼, କିଏ ଗୁଟେ ଚାହେବା ବେଲେ 150 କରୋଡ଼ ବୋଲବା, କିଏ ଗୁଟେ କହେବା ବେଲେ 200 କରୋଡ଼, କିଏ କହେବା 1000 କରୋଡ଼, କିଏ କହେବା ଲକ୍ଷ କରୋଡ଼। ବେଲେ ବୃହତ୍ ଗଣନ ସଂଖ୍ୟା ତ ଆମେ କହି ଏକା ନି ପାରୁଁ ଯେ ବୃହତ୍ ସଂଖ୍ୟା କେନ୍ଟା ଏ ବୋଲି। ସେଥିର୍ଲାଗି ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍ ବି ଆମେ ବନେଇ ନି ପାରୁ, ଏଟା ବି କଟିଯିବା। ଆଉ ଗୁଟେ ଉଦାହରଣରେ ନେଇଯିମା ଆମେ, ଆମର ଭାରତୀୟ ଟିମ୍‌ର, ଭାରତୀୟ କ୍ରିକେଟ ଦଳର ଭଲ ଖେଳାଳିମାନେ, ଭଲ ଖେଳାଳିମାନଙ୍କର ସେଟ୍। ଏନ୍ତା ଆମେ କହିପାରମା କେଁ? ଆମର ଯେନ୍ ଭାରତୀୟ କ୍ରିକେଟ ଖେଳ ଦଳର ଭଲ ଖେଳାଳିମାନଙ୍କର ସେଟ୍ ବୋଇଲେ। କାହାକେ ପସନ୍ଦ ଲାଗୁଥିବା ସଚିନ ତେନ୍ଦୁଲକର, କାହାକେ ଧୋନି ପସନ୍ଦ ଲାଗୁଥିବା, କାହାକେ ବିରାଟ କୋହଲି ପସନ୍ଦ ଲାଗୁଥିବା। ଯେନ୍ ମାନେ ଆଗଲିର ଜେନେରେସନ ଥିଲେ ହୁଏତ ଇମେନକର ନାଁ ଏକା ନେବେ, ସଚିନ ତେନ୍ଦୁଲକର, ଧୋନି, ବିରାଟ କୋହଲି। ଏଭର ଜେନେରେସନ ମାନେ କିଏ କହେବା ମତେ ହାର୍ଦ୍ଦିକ ପାଣ୍ଡ୍ୟା ଭଲ୍ ଲାଗ୍ସି, କିଏ କହେବା ଶ୍ରେୟସ ଅୟ୍ୟର ଭଲ୍ ଲାଗ୍ସି, ତ ଏନ୍ତା ମାନେ ନାଁ ନେବେ। ତ ଆମେ ଇନେ ବି କହି ନାଇଁ ପାରୁଁ ଯେ ଭାରତୀୟ କ୍ରିକେଟ ଦଲର ଭଲ ଖେଳାଳି ମାନଙ୍କର ସେଟ୍। ହୁଏତ ମୋର୍ ଲାଗି ଅଲଗ ଅଲଗ ପ୍ଲେୟାର ମାନେ ମୋର୍ ଭଲ୍ ଖେଳାଳି ଏ, ମୁଇଁ ସେଥିରେ ମୁଇଁ ଟିମରେ ରଖମି। ହୁଏତ ଅଲଗା ଲୋକ୍ ମାନେ ଯେନ୍ ମାନେ ଥିବେ, ମତେ ହାର୍ଦ୍ଦିକ ପାଣ୍ଡ୍ୟା, ଶ୍ରେୟସ ଅୟ୍ୟର ଇମାନକେ ଭଲ୍ ଲାଗ୍ସି ବୋଲି ସେମାନେ ଗୁଟେ ଅଲଗା ସେଟ୍ ବନେଇଦେବେ। ସେଥିର୍ଲାଗି ଇନେ ବି ଆମେ କହି ନି ପାରୁଁ ଯେ ଇନେ ଭାରତୀୟ ଦଲର ଭଲ ଖେଳାଳି ମାନେ କିଏ କିଏ ହେଇପାରବେ। ତ ଇନେ ବି ଆମେ ସେଟ୍ଟା ଗଠନ କରି ନାଇଁ ପାରୁ। ସେଥିର୍ଲାଗି ଆପଣ ମାନେ ସୋର୍ ରଖବେ ଯେ ଯେକୌଣସି ଦତ୍ତ ବସ୍ତୁ, ଯେନ୍ ବସ୍ତୁ ମାନେ ଥିବେ, ଉକ୍ତ ସେଟ୍ର ଉପାଦାନ ଏ କି ନିସେ, ତାପରେ ଯାଇ ଯଦି ଉପାଦାନ ଏ, ତାପରେ ଯାଇ ଆମେ ସେଟ୍ ଗୁଟେ ଗଠନ କରି ପାରମା। ଆପଣ ମାନେ ଗୁଟେ ଜିନିଷ ମନେ ରଖୁନ୍ ଯେ ଯେତେବେଲେ ଆମେ ଗୁଟେ ସେଟ୍ଟେ ଗଠନ କର୍ମା, ବଡ଼ ଅକ୍ଷରକେ ଆମେ ସେଟ୍ ହିସାବେ ଲେଖମା, ଇଂରାଜୀ ଅକ୍ଷରର ବଡ଼ ଅକ୍ଷରକେ ଆମେ ସେଟ୍ ହିସାବେ। ଭାବି ନଉନ୍, ଇଟା ଏ ସେଟ୍ଟେ ମୁଇଁ ଗଠନ କରୁଛେଁ। ଇନେ କାଁ କରୁଛେଁ, ମୁଇଁ ଏ ସେଟ୍ଟେ ଗଠନ କରୁଛେଁ, ଯେନ୍ଟା କି ସେ ସେଟ୍ ଭିତରେ A, E, I, O, U ଅଛେ। ଇଟା ଇଂରାଜୀର ଆମେ ଗୁଟେ ସ୍ୱର ବର୍ଣ୍ଣର ଗୁଟେ ସେଟ୍ଟେ ଗଠନ କରନା। ଭାବି ନଉନ୍ ସେଟ୍ ହଉଛେ ଏ, ଏ ସେଟ୍ର ଇଟା ସବୁ ଉପାଦାନ। ବୋଇଲେ ଯେନ୍ ଆମେ ସେଟ୍କେ ଦର୍ଶାମା, ସାଧାରଣତଃ ଯେତେବେଲେ ସେଟ୍କେ ଦର୍ଶାମା, ଇଂରାଜୀ ଅକ୍ଷରର ବଡ଼ ଅକ୍ଷରରେ ଲେଖମା। ସେ ସେଟ୍କେ କାଣା ଲେଖମା? ବଡ଼ ଅକ୍ଷରରେ ଲେଖମା। ଆର୍ ଯାହା ଇ ସେଟ୍ର ଉପାଦାନ ମାନେ ହେବେ, ଇ ଉପାଦାନ ମାନକେ ଛୋଟ ଅକ୍ଷରରେ ଲେଖମା। ଆପଣ ମାନେ ଏଇଟା ଜିନିଷକେ ସୋର୍ ରଖବେ, ଯେତେବେଲେ ସେଟ୍କେ ଦର୍ଶାମା, ସେତେବେଲେ ଇଂରାଜୀ ଅକ୍ଷର ବଡ଼ ଅକ୍ଷରରେ ଲେଖମା, ଆର୍ ଯେନ୍ ସେଟ୍ର ଉପାଦାନ ମାନକେ ସବୁ ଛୋଟ ଅକ୍ଷରରେ ଲେଖମା, ଇଂରାଜୀ ଅକ୍ଷର। ଆସୁନ୍ ଆମେ ଦୁଇଟା ସିମ୍ବଲ୍ସକେ ବୁଝବାର୍ ଲାଗି ଚେଷ୍ଟା କରମା। ଦେଖୁନ୍, ଇଟା ଯେନ୍ E ବାର ଦିଶୁଛେ, ଇ ସିମ୍ବଲ୍ସକେ କହେସନ୍ ବିଲଙ୍ଗସ୍ ଟୁ ବା is an element of. ଆଉ ଗୁଟେ ଯେନ୍ E ବାର ଅଛେ, ଆଉ ଇତାର ଉପରେ ଗାରଟେ ଯେନ୍ ପଡ଼ିଯାଇଛେ, ଇଟାକେ କହେମା ଡଜ୍ not belong two କିମ୍ବା is not an element of. ଇ ଦୁହି ସିମ୍ବଲ୍ସକେ ଭଲସେ ବୁଝବେ, ଇଟାକେ ଆମେ ଉଦାହରଣରେ ଗୁଟେ ବୁଝବା। ଭାବି ନଉନ୍ ମୁଇଁ ଗୁଟେ ଗଠନଟେ କରନି ଏ ସେଟ୍। ଏ ସେଟ୍ରେ ମୁଇଁ ଗଠନ କରନି 1, 2, 3, 4। ଇଟା ଏ ସେଟ୍ର ସବୁ ଉପାଦାନ ମାନେ। ଇ ବିଲଙ୍ଗ ଟୁ ଆଉ ଡଜ୍ not belong to, ଇଟାର ଅର୍ଥ କାଣା, ଇ ସିମ୍ବଲ୍ସ ମାନେ କାଣା କହୁଛନ୍ ଯେ ଆମେ ଇନେ ବୁଝମୁ। ଭାବି ନଉନ୍ ମୁଇଁ କହେନି 1 is belong to A set। ଇଟା ଠିକ୍ ହେବା କି ଭୁଲ ହେବା? 1 is belong to A set। ଏକଟା ଏ ସେଟ୍କେ ବିଲଙ୍ଗ କରୁଛେ ବୋଇଲେ ଇ ଏକଟା ଏ ସେଟ୍ର ପରିବାରର ସଦସ୍ୟ ଏ ବୋଇଲେ ହଁ କେଁ? ବିଲକୁଲ ହଁ। ଏ ସେଟ୍ରେ ଏକ ଅଛେ କି ନାଇଁ ନ? ଅଛେ। ଇ ପରିବାରର ସଦସ୍ୟ ଏ, ଏକଟା ଏ ସେଟ୍ର ସଦସ୍ୟ ଏ, ସେଥିର୍ଲାଗି ଇଟା ଠିକ୍ ଅଛେ। ମୁଇଁ ଯଦି କହେମି 4 does not belong to A set, ଚାରଟା ଏ ସେଟ୍ର ପରିବାର ନିସେ କେଁ? ଚାରଟା ଏ ସେଟ୍ର ପରିବାର ନିସେ କେଁ? ଇନେ ତ ଲେଖା ହେଇଛେ ଏ ସେଟ୍ର ପରିବାରରେ ଏକ, ଦୁଇ, ତିନ, ଚାର, ଚାରି ଜଣ ଅଛନ୍। ଆର୍ ଇନେ କହୁଛେ କାଁ ବୋଲୁଛେ? 4 does not belong to A set ବୋଲୁଛେ। ଇଟା ହେଇପାରବା କେଁ? ବିଲକୁଲ ନି ହେଇପାରେ। ତ ଇଟା ଇନେ ଇ ଯେନ୍ ଇନଫରମେସନ ଦେଇଛେ, ଷ୍ଟେଟମେଣ୍ଟ ଯେନ୍ ଦେଇଛେ, ଇଟା ଭୁଲ ଅଛେ, ଯେହେତୁ ଏ ସେଟ୍ରେ ଚାର ବି ଅଛେ। ଆର୍ ଇ ଯେନ୍ ଚିହ୍ନା ଅଛେ, ଇ କହୁଛେ ଡଜ୍ not belong to, ବୋଇଲେ ନାଇଁ ସେ, ହେନର୍ ସେ ସଦସ୍ୟ ନି ସେ ବୋଲଛେ। ଏନ୍ତା ଚିହ୍ନା ଦିଆ ହେଇଥିବା ବୋଇଲେ, ଗାର ଦିଆ ହେଇଥିବା ବୋଇଲେ ନାଇଁ ସେ ବୋଲଛେ, କିନ୍ତୁ ଇନେ ଅଛେ, ସେଥିର୍ଲାଗି ଷ୍ଟେଟମେଣ୍ଟ ଭୁଲ ଅଛେ। ଯଦି ମୁଇଁ ଇନେ କହେମି 6 belong to A set, ଇ ଯେନ୍ ଛଅଟା ଏ ସେଟ୍ର ସଦସ୍ୟ ଆଏ କେଁ, ବିଲଙ୍ଗ କରୁଛେ କେଁ ଏ ସେଟ୍ରୁ? ଦେଖୁନ୍ ତ ଇନେ ଛଅ ଅଛେ କେଁ, ଇନେ 6 ଅଛେ କେଁ? ନାଇଁ ନ। ସେଥିର୍ଲାଗି ଇଟା ବି, ଇ ଷ୍ଟେଟମେଣ୍ଟ ବି ଭୁଲ ଅଛେ। 6 belongs to A set, ଇଟା ଭୁଲ ଅଛେ, ଯେହେତୁ ଏ ସେଟ୍ରେ 6 ନାହିଁ। ଇନେ ଯଦି ମୁଇଁ କହେମି 5 does not belongs to A set ବଏନି ବେଲେ କେନ୍ତା ହେବା? 5 does not belongs to A set ବଏନି, 5 ଏ ସେଟ୍ରେ ଅଛେ କେଁ? ନାଇଁ ନ। ଆରେ ହେ ଷ୍ଟେଟମେଣ୍ଟ ବି ତ ହେଟା କହୁଛେ, ଇ ଚିହ୍ନା ବି ତ ହେଟା କହୁଛେ, ଡଜ୍ not belong to. ବୋଇଲେ 5ଟା ଏ ସେଟ୍ରେ ନାଇଁ ନ ଏକା ବୋଲୁଛେ, ଇ ଚିହ୍ନା ଏକା କହି ଦଉଛେ ଯେ ନାଇଁ ନ ବୋଲିକରି। ତ ଇ ଚିହ୍ନାଟା ଠିକ୍ କହୁଛେ, ସେଥିର୍ଲାଗି ଇଟା ବି ଠିକ୍ ହେଇଯିବା। ବୁଝିପାରିଲେ କଥାଟା? ଇ ଯେନ୍ E ବାର ଥିବା, ଇଟାକେ କହମା ବିଲଙ୍ଗସ୍ ଟୁ, ବୋଇଲେ ତାକର ସଦସ୍ୟ ଏ। is an element of ବି କହିପାରମା ଏଟାକେ, ତାର ଅନ୍ୟ ନାମ। ହେନ୍ତା ଇ ଯେନ୍ ଇ ବାহিର ଥିବାର ଗାର ପଡ଼ି ଯାଇଥିବା, ଏଟା କହେମା ଡଜ୍ not belong two କିମ୍ବା is not an element of। ଏଇ ଯେନ୍ ଗାର ପଡ଼ି ଯାଇଥିବା ଇ ର ଉପରେ, ବଏଲେ ତାର ଅର୍ଥ ଇ ସଦସ୍ୟ ନାଇଁ ସେ ବୋଲୁଛେ, ଯେନ୍ତା କି ଇନେ ଆମର ଥିଲା 4 does not belongs to A, ବଏଲେ ଚାରଟା ଏ ର ସଦସ୍ୟ ନୁହେଁ ବୋଲୁଛେ, କିନ୍ତୁ ଇ ସେଟ୍ କେ ଦେଖନା ବଏଲେ ଚାରଟା ତ ସଦସ୍ୟ ଏ, ହେଥିର ଲାଗି ଏଟା ହେଇଗଲା ଭୁଲ। ଦେଖୁନ୍, ପହଲା ହଉଛେ ସସୀମ ସେଟ୍। ସସୀମ ସେଟ୍ କେ ଆମେ ଇଂଲିଶ ରେ ଫାଇନାଇଟ୍ ସେଟ୍ ବି କହିପାରସୁଁ। ସସୀମ ସେଟ୍ ବଏଲେ କାଣା? ଯେଉଁ ସେଟ୍ ର ଉପାଦାନ ସଂଖ୍ୟା ଗୋଟି ଗୋଟି କରି ଗଣି ହେବ, ତାହାକୁ ଆମେ ସସୀମ ସେଟ୍ କହିପାରମା। ଏଟାକେ ଆମେ ଏକ୍ଜାମ୍ପଲ ରେ ବୁଝମା। ଯେନ୍ ସେଟ୍ ରେ ଉପାଦାନ ସଂଖ୍ୟା କେ ଆମେ ଗୁଟେ ଗୁଟେ କରି ଗଣି ପାରମା, ସେଟାକେ ଆମେ କହେମା ସସୀମ ସେଟ୍। ଏଟାକେ ଆମେ ଚାଲୁନ୍ ଉଦାହରଣରେ ବୁଝମା। ଭାବି ନଉନ୍, ମୁଇଁ କହେନି ଗୁଟେ ଉଦାହରଣ, ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ମୁଇଁ କହେନି ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍, ସଂଖ୍ୟା ମାନଙ୍କର ସେଟ୍। ଏଟାକେ ଆମେ ଗୁଟେ ଗୁଟେ ଗଣି ପାରମା କି ନି? ବିଲକୁଲ ଗଣି ପାରମା। ଭାବି ନଉନ୍, ଏ ସେଟ୍ ରେ ସବୁ ଅଛନ୍ ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ତ ଏଟାକେ ଆମେ ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା କେନ୍ କେନ୍ ହେଇପାରବା? 2, 3, 5, 7, ଏତ୍କି ତ ଅଛନ୍। ଏକ ଅଙ୍କ କହିଛେଁ, ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ଇଟା ହଉଛନ୍ ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ମାନଙ୍କର ସେଟ୍। ଇଟାକେ ଆମେ ଗୁଟେ ଗୁଟେ ଗନି ପାରମା। କେତେଟା ସେଟ୍ ଅଛେ ଏଥିରେ? କେତେଟା ଉପାଦାନ ଅଛେ? ଚାରଟା ଅଛେ। ଆର୍ ଇଟା ଏକ ଅଙ୍କ ବିଶିଷ୍ଟ ମୌଳିକ ସଂଖ୍ୟା ଏ। ତ ଇଟାକେ କହେମା ଗୁଟେ ଆମେ କାଣା? ସସୀମ ସେଟ୍। ହେନ୍ତା ଯଦି ଆଉ ଗୁଟେ ଆମେ ଉଦାହରଣ ନେଇଯିମା, ମୁଇଁ ଯଦି କହେନି ଇଂରାଜୀ ବର୍ଣ୍ଣମାଳାର ସ୍ୱରବର୍ଣ୍ଣ ମାନଙ୍କର ସେଟ୍, ସ୍ୱରବର୍ଣ୍ଣ ମାନଙ୍କର ସେଟ୍। ଦେଖୁନ୍, ଇଂରାଜୀ ବର୍ଣ୍ଣମାଳାର ସ୍ୱରବର୍ଣ୍ଣ ମାନଙ୍କର ସେଟ୍ ବେଲେ କାଣା? ଭାବି ନଉନ୍, ହେଟାକେ ମୁଇଁ B set ରେ ଡିନୋଟ୍ କରୁଛେଁ, B set ରେ ପ୍ରକାଶ କରୁଛେଁ। ସ୍ୱରବର୍ଣ୍ଣ ବେଲେ କାଣା? ଭାୱେଲ୍ସ ଯେନ୍ଟାକେ କହେସୁଁ, A, E, I, O, U। ଦେଖୁନ୍, ଆମେ B set ରେ ଡିନୋଟ୍ କରନା ଇଂରାଜୀ ବର୍ଣ୍ଣମାଳାର ସ୍ୱରବର୍ଣ୍ଣ ମାନଙ୍କର ସେଟ୍ କେ A, E, I, O, U। ଇଟା ପାଞ୍ଚଟା ଅଛେ ଭାୱେଲ୍ସ ଯେନ୍ଟା ଇଂରାଜୀ ବର୍ଣ୍ଣମାଳାରେ। ତ ଇଟା ବି ଗୁଟେ କାଣା ହେଇଯିବା? ସସୀମ ସେଟ୍ ହେଇଯିବା। ଇମାନଙ୍କର ଇ ଯେନ୍ ଇଂରାଜୀ ବର୍ଣ୍ଣମାଳା ମାନଙ୍କର ସ୍ୱରବର୍ଣ୍ଣ ମାନଙ୍କର ସେଟ୍ ଯେନ୍ଟା ଅଛେ, ଇଟାକେ ବି ଆମେ ଗୁଟେ ଗୁଟେ କରି ଇମାନଙ୍କର ଉପାଦାନ ମାନକେ, ଏଲିମେଣ୍ଟସ ମାନକେ ଆମେ ଗଣି ପାରମା। ତ ହେଟା ତ କହିଛେ, ଯେଉଁ ସେଟ୍ ର ଉପାଦାନ ସଂଖ୍ୟା ଆମେ ଗୋଟି ଗୋଟି କରି ଗଣି ପାରମା, ସେଟାକେ କହେମା ଆମେ ସସୀମ ସେଟ୍। ବଏଲେ ଉପାଦାନ ମାନକେ ଆପଣ ମାନେ କାଣା କରି ପାରୁଥିବେ? ଗଣି ପାରୁଥିବେ ଗୁଟେ ଗୁଟେ କରି, ସେଟାକେ କହେମା ଆମେ ସସୀମ ସେଟ୍। ବୁଝିପାରିଲେ? ଇହାଦେ ଆସୁନ୍ ଦେଖମା ଆମେ ଅସୀମ ସେଟ୍। ଅସୀମ ସେଟ୍ କେ ଆମେ ଯଦି ଇଂଲିଶ ରେ କହେମା ଇନଫାଇନାଇଟ୍ ସେଟ୍, ଅସୀମ ସେଟ୍, ଯାହାର ସୀମା ନାହିଁ, ସେଟାକେ କହେସନ୍ ଅସୀମ ସେଟ୍। ଯେଉଁ ସେଟ୍ ର ଉପାଦାନ ସଂଖ୍ୟା ଗଣି ହେବ ନାହିଁ, ଗୁଟେ ଗୁଟେ କରି ଆମେ ଯଦି ଗଣବାର୍ ଲାଗି ଚାହେମା, ସେଟାକେ ଆମେ ଗଣି ନି ପାରୁଁ, ସେଟାକେ କହେମା ଆମେ ଅସୀମ ସେଟ୍। ବୁଝିପାରିଲେ? ଯେଉଁ ସେଟ୍ ର ଉପାଦାନ ସଂଖ୍ୟା ଆମେ ଗଣି ନି ପାରୁଁ, ଇତାର ଉଲ୍ଟା, ଇନେ ଗଣି ପାରୁଥୁ ନା, ଇନେ କାଣା ହେବା? ଗଣି ଆମେ ନି ପାରୁଁ, ସେଟାକେ କହେମା ଆମେ ଅସୀମ ସେଟ୍। ଇଟାକେ ଆମେ ଉଦାହରଣରେ ବୁଝମା। ଯଦି ମୁଇଁ ଗୁଟେ ଉଦାହରଣ ନେଇଗନି, ଗଣନ ସଂଖ୍ୟା ମାନଙ୍କର ସେଟ୍ ବେନି, ଗଣନ ସଂଖ୍ୟା ମାନଙ୍କର ସେଟ୍ ବେନି। ଆପଣ ମାନେ କହୁନ୍ ତ, ଗଣନ ସଂଖ୍ୟା ମାନଙ୍କର ସେଟ୍ ଭାବି ନଉନ୍, ଇନେ P ନେନି, P ତ ନି ନୁ, ଯେହେତୁ ଗଣନ ସଂଖ୍ୟା ମାନଙ୍କର ସେଟ୍ କେ, ଗଣନ ସଂଖ୍ୟା କେ କାଣା ନେସନ୍? N ନେସନ୍। ଗଣନ ସଂଖ୍ୟା କେ N ଦ୍ୱାରା ଡିନୋଟ୍ କରାଯାଏସି, ଏଟା ତାର ସିମ୍ବଲ୍ସ ହିସାବେ। ତ ଗଣନ ସଂଖ୍ୟା ଆରମ୍ଭ କେନୁ ହେସି? 1 ରୁ ଆରମ୍ଭ ହେସି। 1, 2, 3, 4, ଏଟା ଚାଲିଥିବା ନ, ଏଟା ତ ଅସରନ୍ତି ଏ। ଗଣନ ସଂଖ୍ୟା କେ ଆମେ ଲେଖି ପାରମା କେଁ ବୃହତ୍ତମ କେନ୍ଟା? ନି ଲେଖି ପାରୋ, ଏଟା ତ ଅସରନ୍ତି ଏ। ଇନେ ଆପଣ କହୁନ୍ ତ, ଇ ଯେନ୍ ଗଣନ ସଂଖ୍ୟା ମାନଙ୍କର ସେଟ୍ ଯେନ୍ଟା N set, ଇଟାକେ ଆମେ ଗନି ପାରମା କେଁ ଇମାନଙ୍କର ଉପାଦାନ କେ? ଇନେ କହି ଏକା ଆପଣ ମାନେ ନି ପାରନ୍ ଯେ କେତେଟା ଉପାଦାନ ଅଛେ, ଆମେ ଗଣି ଏକା ନି ପାରୁଁ। ଯେନ୍ ସେଟ୍ ର ଉପାଦାନ ସଂଖ୍ୟା ଆମେ ଗଣି ନି ପାରନା, ସେଟା କହେମା ଆମେ ଅସୀମ ସେଟ୍। ବିଲକୁଲ ଗଣି ନି ପାରୁଁ, ତାର ଉପାଦାନ ସଂଖ୍ୟା ଚାଲିଥିବା। ଏଟା ତ ପହଲା ଗୁଟେ। ଆଉ ଗୁଟେ ମୁଇଁ କହେମି, ଉଦାହରଣଟେ ଆଉ ଗୁଟେ ନେଇଯିମି ବେଲେ, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା, ସ୍ୱାଭାବିକ ସଂଖ୍ୟା ମାନଙ୍କର ସେଟ୍। ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ମାନଙ୍କର ସେଟ୍, ଇଟାକେ କେନ୍ ଦ୍ୱାରା ଡିନୋଟ କରାଯାଏସି? N star. ଇଟାକେ ଡିନୋଟ କରାଯାଏସି n star ଦ୍ୱାରା। ଆର୍ ଇଟା ଆରମ୍ଭ କେନୁ ହେସି? ଇ ଯାହା ଗଣନ ସଂଖ୍ୟା ଅଛେ ସବୁ ଇନେ ରହେବା, ଖାଲି ଇଟା ଆରମ୍ଭ 0 ରୁ ହେସି। 0, ତାପରେ 1, 2, 3, 4, ଇଟା ଏନ୍ତା ଚାଲିଥିବା। ତ ବୁଝିପାରିଲେ? ଇନେ ବି ଆପଣମାନେ ଗଣନ ସଂଖ୍ୟାକେ ତ ଗଣି ନି ପାରଲେ, ଆଉ ଆମେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ଗଣମା, ଯେହେତୁ ଜିରୋଟେ ଫେର୍ ଆଉ ଗୁଟେ ଏକ୍ସଟ୍ରା ଆସଲାନ। ତ ଇ ସଂଖ୍ୟା ମାନ ଯେନ୍ n star, ଇ ସେଟ୍ ର ବି ଉପାଦାନ ସଂଖ୍ୟା ଆମେ ଗଣି ନି ପାରୁ। ଆର୍ ଯଦି ଗଣି ନି ପାରନା ବେଲେ ଇଟାକେ କହେମା ଆମେ ଅସୀମ ସେଟ୍। ଇଟାକେ ଆଉ ଗୁଟେ ଉଦାହରଣ ନେଇଯିମା, ଭାବି ନନ୍ ମୁଇଁ କହେନି, ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍, ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍। ଆପଣମାନେ ଜାଣିଛନ୍ ପୂର୍ଣ୍ଣ ସଂଖ୍ୟା କାହାର ଦ୍ୱାରା ଡିନୋଟ କରାଯାଏସି? Z ଦ୍ୱାରା। ପୂର୍ଣ୍ଣ ସଂଖ୍ୟା କାହାର ଦ୍ୱାରା ଡିନୋଟ କରାଯାଏସି? Z ଦ୍ୱାରା। ଦେଖୁନ୍, ଇନେ କାଣା ରହେସି? 0 ରହେସି, ଆର୍ ଗୁଟେ ପ୍ଲସ୍ ମାଇନସ୍ 1। ବଏଲେ ପ୍ଲସ୍ 1 ବି ରହେସି, ମାଇନସ୍ 1 ବି ରହେସି। ଏନ୍ତା ଇନେ ପ୍ଲସ୍ ମାଇନସ୍ 2, ପ୍ଲସ୍ ମାଇନସ୍ 3, ଇଟା ଚାଲିଥିବା ମାନେ। ବୁଝିପାରିଲେ? ଗୁଟେ ଆଡ଼େ ଧନାତ୍ମକ ରହେସି, ପ୍ଲସ୍ ବାଲେ ସବୁ ଚାଲିଥିବେ, ଜିରୋଟା ମଝାରେ ରହେସି, ଆଉ ଲେଫ୍ଟ ସାଇଡ୍ ସବୁ ମାଇନସ୍ ବାଲେ ରହେସନ୍। ତ ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍ କେ ବି ଆମେ ଗଣି ନି ପାରୁଁ, ଇ Z set ର ଉପାଦାନ ସଂଖ୍ୟା ବି ଆମେ ଗଣି ନି ପାରୁଁ। ସେଥିର୍ ଲାଗି ଯେନ୍ ସେଟ୍ ର ଉପାଦାନ ସଂଖ୍ୟା ଆମେ ଗଣି ନି ପାରନା, ସେଟାକେ କହେମା ଅସୀମ ସେଟ୍, ଯେନ୍ଟା କି ଇନଫାଇନାଇଟ୍ ସେଟ୍ ବୋଲିକରି ଆମେ ଇଂଲିଶରେ କହିପାରମା। ଇହାଦେ ଆସୁନ୍ ଆମେ ଦେଖମା ଶୂନ୍ୟ ସେଟ୍। ଶୂନ୍ୟ ସେଟ୍ କାଣା? ଶୂନ୍ୟ ସେଟ୍ କେ ଯଦି ଆମେ ଇଂଲିଶରେ କହେମା ବଏଲେ ସେଟାକେ କହେମା ଏମ୍ପଟି ସେଟ୍। ତ ଇନେ କାଣା ହେସି? ଯେଉଁ ସେଟ୍ ର କୌଣସି ଉପାଦାନ ନଥାଏ, ଯେଉଁ ସେଟ୍ ରେ କୌଣସି ଉପାଦାନ ନଥାଏ, ସେହି ସେଟ୍ ଟିକୁ ଶୂନ୍ୟ ସେଟ୍ କୁହାଯିବା। କାଣା ଇଟା ଶୂନ୍ୟ ସେଟ୍? କୌଣସି ଉପାଦାନ ନାଇନ, ସେଟାକେ ତ ଆମେ ଶୂନ୍ୟ ସେଟ୍ କହେସୁଁ। ଇଟାକେ ଆମେ ଉଦାହରଣରୁ ବୁଝମା। ଦେଖ, ଭାବି ନନ୍ ମୁଇଁ ଯଦି କହେନି, 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସେଟ୍। ଦେଖୁନ୍, ଗଣନ ସଂଖ୍ୟା 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସଂଖ୍ୟା ମାନଙ୍କର ସେଟ୍, ସଂଖ୍ୟା ମାନଙ୍କର ସେଟ୍। ସଂଖ୍ୟା ମାନଙ୍କର ସେଟ୍ ଲେଖଲେ ଟିକେ ଜ୍ୟାଦା ବେହତର ରହେବା। ଦେଖ, ମୁଇଁ କହେନି ଇନେ 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସଂଖ୍ୟା ମାନଙ୍କର ସେଟ୍। ଆପଣ କହୁନ୍ ତ, 7 ଆଉ 8 ମଧ୍ୟରେ କିଛି ଗଣନ ସଂଖ୍ୟା ଅଛେ? ଗଣନ ସଂଖ୍ୟା ବଏଲେ କେନ୍ଟା? ସବୁ ଗୁଲା ଗୁଲା ସଂଖ୍ୟା। 7 ପରେ ଡାଇରେକ୍ଟ 8 ଏକା ଆଏସି, ତାପରେ 9 ଆଏସି। 7 ଆର୍ 8 ମଧ୍ୟରେ କିଛି ଗଣନ ସଂଖ୍ୟା, ଗୁଲା ସଂଖ୍ୟା ଅଛେ? ନାଇନ। ତ ସେଥିର୍ ଲାଗି ଇଟାକେ କହିପାରସୁଁ ଆମେ ଏନ୍ତା ଫାଇ ସେଟ୍, ଇଟା ହଉଛେ ତାର ସିମ୍ବଲ୍ସ, ଏନ୍ତା ଦେଇ ପାରମା, ବା ଆଉ ଗୁଟେ ଏନ୍ତା କହିପାରମା, ଇଟା ଏନ୍ତା ବନ୍ଧନୀ, ଦୁଇଟା କୁଟିଲ ବନ୍ଧନୀ ଲଗେଇଦେମା, ଇଟା ବି ଫାଇ ସେଟ୍ ବା ନଲ୍ ସେଟ୍ ଆମେ ଇଟାକେ କହିପାରମା। ବଏଲେ ଶୂନ୍ୟ ସେଟ୍ ବଏଲେ କାଣା? ଯେଉଁ ସେଟ୍ରେ କୌଣସି ଉପାଦାନ ନଥାଏ, ସେଇ ସେଟ୍ଟିକୁ ଆମେ ଶୂନ୍ୟ ସେଟ୍ କହେମା। ଯଦି ଉଦାହରଣ କହେବେ, 7 ଓ 8 ଗଣନ ସଂଖ୍ୟା ମଧ୍ୟରେ ଥିବା ସଂଖ୍ୟା ମାନଙ୍କର ସେଟ୍। 7 ଆର୍ 8 ମଧ୍ୟରେ କୌଣସି ଗଣନ ସଂଖ୍ୟା ନାହିଁ, ସେଥିର୍ ଲାଗି ବୋଲିକରି ତାକେ ଏନ୍ତା ଫାଇ ହିସାବେ ଲେଖବେ ବା ନଲ୍ ସେଟ୍, ଇଟାକେ ବି ଫାଇ, ହେଲେ ଇଟାକେ ବି ଆମେ ଏମ୍ପଟି ସେଟ୍ କହିପାରମା। ଯଦି ଆମେ ଆଉ ଗୁଟେ ଉଦାହରଣ ନେଇଯିମା, ମୁଇଁ ଯଦି ଆଉ ଗୁଟେ ଉଦାହରଣ କହେନି, x ଓ y, x ଓ y ଇଂରାଜୀ ବର୍ଣ୍ଣମାଳାର ମଧ୍ୟରେ ଥିବା ଇଂରାଜୀ ଅକ୍ଷର ମାନଙ୍କର ସେଟ୍। ଆପଣ କହୁନ୍ ତ, x ଆଉ y ମଧ୍ୟରେ କୌଣସି ଇଂରାଜୀ ଅକ୍ଷର ଆଏସି କେଁ? X ପରେ ତ ଡାଇରେକ୍ଟ y ଆଏସି, ତାପରେ Z ଆସି। X ଆର୍ Y ମଧ୍ୟରେ କୌଣସି ଇଂରାଜୀ ଅକ୍ଷର ଆସବା କେଁ? ନି ଆସେ। ତ ଇଟା ବି ଗୁଟେ କାଣା ହେଇଯିବା? ଶୂନ୍ୟ ସେଟ୍‌ର ଗୁଟେ ଉଦାହରଣଟେ ହେଇଯିବା। ତ ବୁଝିପାରିଲେ ଶୂନ୍ୟ ସେଟ୍ କାଣା ଯେ? ଆମେ ଜାନନା କାଣା? ସସୀମ ସେଟ୍, ଅସୀମ ସେଟ୍, ଶୂନ୍ୟ ସେଟ୍। ଇହାଦେ ନେକ୍ସଟ ଆମେ ଦେଖୁଁ ଉପସେଟ୍। ଦେଖୁନ୍, ଆମେ ଉପସେଟ୍ ଆଉ ଅଧିସେଟ୍‌କେ ଦୁଇଟାକେ ଗୁଟେ ଠାନେ ପଢ଼ଲେ ବଢ଼ିଆ ହେବା, ଯେହେତୁ ଆମକେ ବୁଝବାର୍ ଲାଗି ଆସାନ ହେବା। ଦେଖୁନ୍, ଉପସେଟ୍‌କେ ଆମେ ଇଂଲିଶରେ ସବସେଟ୍ କହେସୁଁ, ଆଉ ତାର ଚିହ୍ନ, ଉପସେଟ୍‌ର ଚିହ୍ନ ହଉଛେ ଇଟା, ଏନ୍ତା ଉଲ୍ଟା C ବେର୍ ଦିଶୁଥିବା। ଆଉ ଅଧିସେଟ୍‌ର ତାର ଇଂଲିଶ ନେମ୍ ହଉଛେ ସୁପରସେଟ୍, ଉଲ୍ଟା C ବେର୍ ଦିଶୁଥିବା। ଦୁଇଟା ଅପୋଜିଟ୍ ଏକାନ। ପହଲା ଆମେ ଉପସେଟ୍‌କେ ବୁଝମା ବା ସବସେଟ୍‌କେ ବୁଝମା। ଦେଖୁନ୍, ଯଦି A ସେଟ୍‌ର ପ୍ରତ୍ୟେକ ଉପାଦାନ B ସେଟ୍‌ର ଉପାଦାନ ହୋଇଥାଏ, ତେବେ ସେଟ୍ A କୁ ସେଟ୍ B ର ଏକ ଉପସେଟ୍ ଆମେ କହେମୁ। ଏଟାକେ ଆପଣମାନେ ଉଦାହରଣରୁ ଏକା ଭଲସେ ବୁଝିପାରବେ। ତ ଭାବି ନଉନ୍, ଆମେ ଗୁଟେ ଉଦାହରଣଟେ ନେମା। ସେଟ୍ A ଲେଖିନି ମୁଇଁ, ଉପାଦାନ ମାନେ 1, 2, 3। ଆଉ ଗୁଟେ ସେଟ୍ B ଲେଖସି, 0, 1, 2, 3, 4, 5। ଏତ୍କି ଲେଖିଦେମି, ବୁଝଲେ? ସେଟ୍ A ର ଉପାଦାନ 1, 2, 3 ଅଛେ, ଆଉ ସେଟ୍ B ର ଉପାଦାନ 0, 1, 2, 3, 4, 5 ଅଛେ। ଇନେ ଆମକେ କାଣା? ଉପସେଟ୍ ଆମକେ ଜାନବାର ଅଛେ। ତ ଇନେ ଦେଖୁନ୍, ମୁଇଁ କାଣା କହୁଛେଁ, ଯଦି ସେଟ୍ A ର ଉପାଦାନ, ପ୍ରତ୍ୟେକ ଉପାଦାନ, ସେଟ୍ A ର ପ୍ରତ୍ୟେକ ଉପାଦାନ ସେଟ୍ B ରେ ଥାଏ, ତେବେ ସେଟ୍ A କୁ ସେଟ୍ B ର ଏକ ଉପସେଟ୍ ଆମେ କହେମା। ସେଟ୍ A K set B ର ଏକ ଉପସେଟ୍ କହେମା। ଇଟା ହଉଛେ ଉପସେଟ୍‌ର ଚିହ୍ନ। ବଏଲେ ଦେଖୁନ୍ ତ, ଇନେ A set ର ପ୍ରତ୍ୟେକ ଉପାଦାନ ସେଟ୍ B ରେ ଅଛେ କି ନାଇନ? ଇନେ ଯେନ୍ 1, 2, 3 ଅଛେ, ସେଟ୍ B ରେ 1, 2, 3 ଅଛେ କି ନାଇନ? ସେଟ୍ A ର ପ୍ରତ୍ୟେକ ଉପାଦାନ, ଯାହା ଅଛେ ଉପାଦାନ ସବୁ ସେଟ୍ B ରେ ଅଛେ, ସେଥିର୍ ଲାଗି ବୋଲିକରି ଆମେ କାଣା କହେମା? ସେଟ୍ A କୁ ସେଟ୍ B ର ଉପସେଟ୍ ଆମେ କହିପାରମା। ବୁଝିପାରିଲେ? ଯଦି ସେଟ୍ A ର ପ୍ରତ୍ୟେକ ଉପାଦାନ ସେଟ୍ B ରେ ଉପସ୍ଥିତ ଥାଏ, ତେବେ ସେଟ୍ A କୁ ସେଟ୍ B ର ଏକ ଉପସେଟ୍ ଆମେ କହିପାରମା। ବୁଝିପାରିଲେ କଥାଟା? ଇନକେ ଆସୁନ୍, ଅଧିସେଟ୍‌କେ ଦେଖୁନ୍। ଇତାର ବିଲକୁଲ ଅପୋଜିଟ୍ ହଉଛେ ଅଧିସେଟ୍ ବା ବିପରୀତ ପୁରା। ଅଧିସେଟ୍ ବେଲେ କାଣା? ଇଂଲିଶରେ କହେମା ଆମେ ସୁପରସେଟ୍। ଯଦି ମୁଇଁ କହେନି A set B set ର ଏକ ଉପସେଟ୍ ହୋଇଥିଲେ, ଏନେ କାଣା କହୁଛେ? A set B set ର ଏକ ଉପସେଟ୍ ହୋଇଥିଲେ। ଇନେ ଯେନ୍ତା କି ଇ ଏକ୍ସାମ୍ପଲ୍ସକେ ନେଇକରି ଏକା ଆମେ କରିଦେମା। A set B set ର ଏକ ଉପସେଟ୍ ଆଏ କି ନି ସେ? A set ର ପ୍ରତ୍ୟେକ ଉପାଦାନ B set ରେ ଅଛେ, ସେଥିର୍ଲାଗି ଇନେ ଉପସେଟ୍ ଆଏ। ଇନେ ଯଦି ମୁଇଁ କହେମି, ଏନ୍ତା ଲେଖି ପାରମି, A ଉପସେଟ୍ B। A set B set ର ଏକ ଉପସେଟ୍ ହୋଇଥିଲେ, ତାର ଅର୍ଥ ଆଏ, B କୁ A ର ଅଧିସେଟ୍ କହେମା। ତ ଇଟାକେ ଆମେ ଏନ୍ତା ଲେଖି ପାରମା, B କୁ A ର ଅଧିସେଟ୍ ଆମେ କହି ପାରମା। ବୁଝିପାରିଲେ? A set B set ର ଏକ ଉପସେଟ୍ ହୋଇଥିଲେ, ତ ଇଟା ନେନା ଆମେ A set ଆର୍ ଇଟା B set ନେନା। A set ର ପ୍ରତ୍ୟେକ ଉପାଦାନ B set ରେ ଅଛେ, ସେଥିର୍ଲାଗି A set କୁ B set ର ଏକ ଉପସେଟ୍ ଆମେ କହିପାରମା, ବିଲକୁଲ କହିପାରମା। ଇଟାକେ ତାପରେ ଇ ପଏଣ୍ଟ ଯେନ୍ ଆସଲା ଇଟା ସେଟା, ଆଉ B କୁ A ର ଅଧିସେଟ୍ କହିପାରମା। ଯଦି ଇଟା ହେଲା ବଏଲେ ଆମେ B କୁ A ର ଅଧିସେଟ୍ କହିପାରମା, ଯେନ୍ଟା କି ଇଟା ଆପଣମାନେ ବୁଝଲେ, B କୁ A ର ଅଧିସେଟ୍ କହେମା, ତାର ଉଲ୍ଟା। ଦେଖୁନ୍, ଆଉ ଗୁଟେ ମନେ କରୁନ୍, ଇଟା ତ ଆମେ ଜାନନା ଯେ ଅଧିସେଟ୍ କାଣା। A set B set ର ଏକ ଉପସେଟ୍ ନ ହେଲେ, ଯଦି A set B set ର ଏକ ଉପସେଟ୍ ନ ହେଲେ, ତାହେଲେ A set ରେ କିଛି ବି ଉପାଦାନ ଅଛେ ଆଉ B set ରେ ବି କିଛି ଉପାଦାନ ଅଛେ, ଦୁଇଟାର ଉପାଦାନ ନି ମିଶବାର, ଉପସ୍ଥିତ ସବୁ ନେନ, ତ ନି ହେଲା। ତ ସେହି ଉକ୍ତିକୁ ସଂକେତରେ ଆମେ କାଣା କହେମା? A is not ଉପସେଟ୍ ବା ସବସେଟ୍ ଅଫ୍ B, ଆମେ ସେଟା କହିପାରମା। ମନେ କରୁନ୍, ଇତାର ଏକ୍ସାମ୍ପଲ୍ ଦେଖୁନ୍, ଇନେ A set ରେ ଅଛନ୍ 1, 2, 3, 4, 5, ଏନ୍ତା କର ଅଛନ୍। ଆର୍ ଇନେ B set ରେ ଅଛନ୍ 3, 4, 6, 8, 9, ଏନ୍ତା କର ଅଛନ୍। ତ ଇନେ ଦେଖୁ ତ, A set ର ପ୍ରତ୍ୟେକ ଉପାଦାନ B set ରେ ଅଛନ୍ କେଁ? ଇନେ ଖାଲି 3, 4 ଅଛେ, ଇନେ 3, 4 ଅଛେ, 1, 2 ଆର୍ 5 ଅଛେ କେଁ? ନାଇଁ ନ। ତ ଇନେ A set ର ପ୍ରତ୍ୟେକ ଉପାଦାନ B set ରେ ନାହିଁ, ସେଥିର୍ ଲାଗି ବୋଲିକରି ଆମେ ଏଟାକେ କେନ୍ତା ଲେଖି ପାରମା? A is not subset of B, ଆମେ ଏନ୍ତା ଲେଖି ପାରମା। ବୋଇଲେ A set ର ପ୍ରତ୍ୟେକ ଉପାଦାନ B set ରେ ନାହିଁ। ବୁଝିପାରିଲେ କଥାଟା? ତ ସେଥିର୍ ଲାଗି ଦେଖୁନ୍, ଉପସେଟ୍ ବୋଇଲେ ଗୁଟେ ସେଟ୍ ର, ବୋଇଲେ ଯେନ୍ତା କି A set ର ପ୍ରତ୍ୟେକ ଉପାଦାନ B set ରେ ଅଛେ ବୋଇଲେ A କୁ B ର ଉପସେଟ୍ ଆମେ କହିବା। ଏନ୍ତା ଅଧିସେଟ୍ ବୋଇଲେ କାଣା? ପହଲା ତ ଇ ପଏଣ୍ଟ ଏକା ଲାଗୁ ହେବା। ପହଲା A set B set ର ଏକ ଉପସେଟ୍ ହେଲେ ପହଲା A set B set ର ଉପସେଟ୍ ହେବାର କଥା। ଯଦି ହେଲା, ତାପରେ ଯାଇକରି ଆମେ କହେମା B କୁ A set ର ଏକ ଅଧିସେଟ୍। ତାର ଚିହ୍ନଟା ଇଆଡ଼େ ରହେବା, ଯେନ୍ ବଡ଼ ଆଡ଼େ, ଯେ ବଡ଼ ଥିବା ସେ ଆଡ଼କେ ତାର ମୁହଁଟା ରହେବା। ଏନା B set ବଡ଼ ଏକା ଅଛେ, ଉପାଦାନ ସଂଖ୍ୟା ବି ବହୁତ ଅଛେ A set, ହେ କି ନି ସେ? ଆଉ ଯଦି ନି ହେଲା, ଉପାଦାନ ସଂଖ୍ୟା ମେଜ୍ ନି ଖେଲା, ନି ମିଶଲା, ବୋଇଲେ ଆମେ କହେମା A is not subset of B, ଏନ୍ତା ଆମେ କହିପାରମା। ଆମେ ପହଲା ହେଟା ଶିଖବାର ଆଘଲି ନୁ କିଛି ସିମ୍ବଲ୍ସ ମାନକେ ଭଲସେ ଜାନମା ବେଲେ ଆମକେ ଆସାନ ହେବା ସେ ସୂତ୍ର ପଦ୍ଧତିରୁ, ସରି, ତାଲିକା ପଦ୍ଧତିରୁ ସୂତ୍ର ପଦ୍ଧତିକେ କନଭର୍ଟ କରବାର ଲାଗି। ଦେଖୁନ୍, ପହଲା ସିମ୍ବଲ୍ସ ଯେନ୍ଟା ଆମେ ଅଲରେଡି ଜାନି ସାରିଛୁଁ, ଇ ବାଇର୍ ଯେନ୍ଟା ଥି ସେଟା କହେସନ୍ ବିଲଙ୍ଗସ୍ ଟୁ, ଆଉ ତାର ଉପରେ ଯଦି ଗାର୍ ପଡ଼ିଗଲା ବେଲେ ଏଇଟା କହେମା ଡଜ୍ not belong to. ଆଉ ଏଇଟା ଦେଖୁନ୍, ଏନ୍ତା ଗାର୍ ଥିବା ବେଲେ ଲେସ୍ ଦେନ୍ ପଢ଼ମା, ଆଉ ଇଆଡ଼କେ ମୁହଁ ଥିବା ବେଲେ ଗ୍ରେଟର ଦେନ୍ ପଢ଼ମା। ଏନ୍ତା ଲେସ୍ ଦେନ୍ ଗାର୍ ଥିବା ଆର୍ ତଲେ ଇକ୍ୱାଲ ଟୁ ବାଇର୍ ଚିହ୍ନ ଥିବା ବେଲେ ଏଇଟାକେ ଲେସ୍ ଦେନ୍ ଇକ୍ୱାଲ ଟୁ ପଢ଼ମା। ଏନ୍ତା ଗ୍ରେଟର ଦେନ୍ ଥିବା ଆର୍ ତଲେ ଗାର୍ଟେ ଥିବା ବେଲେ ଗ୍ରେଟର ଦେନ୍ ଇକ୍ୱାଲ ଟୁ ପଢ଼ମା। ଆର୍ ଏନ୍ତା ସିଧା ଗାର୍ ଥିବା ବେଲେ ଏଟାକେ ସଚ୍ that, ଯେନ୍ଟା କି ଆମେ ସୂତ୍ର ପଦ୍ଧତିରେ ବ୍ୟବହାର କରସୁଁ। ଆଉ ଇନେ ଦେଖୁନ୍, ଇ ଦୁଇଟା ବିନ୍ଦୁ ବି ଦିଆ ହେଇଛେ, ଏଟାକେ ବି ସଚ୍ that ଏକା ପଢ଼ା ଯାଏସି, ତାର ଓଡ଼ିଆରେ ଯେପରି କି, ବୋଇଲେ ଦୁଇଟା ସେମ୍ ଏକା ଏ। ଆର୍ ଗୁଟେ ଜିନିଷ ମାନେ ସୋର୍ ରଖବେ, N କେ କହେସନ୍ ଗଣନ ସଂଖ୍ୟା ମାନଙ୍କର ସେଟ୍, ଯେନ୍ଟା କି 1ରୁ ଆରମ୍ଭ ହେସି ଆରୁ ଅସଂଖ୍ୟ ତକ୍ ଯାଇଥିସି। ହେନ୍ତା N star କେ କାଣା କହେସନ୍? ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ମାନଙ୍କର ସେଟ୍। ଇଟା ଖାଲି 0 ଅଛେ ନ, ଗଣନ ସଂଖ୍ୟା ସବୁ ଅଛେ, ଆଉ ଆକାଡେ ଖାଲି 0ଟେ ଲାଗିଯାଇଛେ। Z ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍, ଯେନ୍ଟା କି 0 ରହେସି, ±1, ±2, ±3, ଏନ୍ତା ଇଟା ଚାଲିଥିବା ନ। ରାଇଟ୍ ସାଇଡ୍ ସବୁ ଧନାତ୍ମକ ପୂର୍ଣ୍ଣ ସଂଖ୍ୟା ଆଉ ଲେଫ୍ଟ ସାଇଡ୍ ସବୁ ଋଣାତ୍ମକ ପୂର୍ଣ୍ଣ ସଂଖ୍ୟା। Q ପରିମେୟ ସଂଖ୍ୟା ମାନଙ୍କର ସେଟ୍। ପରିମେୟ ସଂଖ୍ୟା କେନ୍ତା ରହେସି? P Bai Q ଫର୍ମରେ ରହେସି। Q not equal to 0 ହେବାର କଥା, ଯେନ୍ତା କି ଇନେ ଆମେ 1/2 ଲେଖି ପାରମା, 1/2, ଆମେ 3/6 ଲେଖି ପାରମା। ଏଟାକେ ଯଦି ଆମେ କାଟମା ବେଲେ 1/2 ଏକା ହଉଛେ, ବେଲେ ଅଲଗାଟା ଲେଖମା, 4/9 ଲେଖି ପାରମା ଆମେ। ଏଟା ସବୁ କାଣା? ପରିମେୟ ସଂଖ୍ୟା। ତ ପରିମେୟ ସଂଖ୍ୟା ମାନଙ୍କର ସେଟ୍ କେ କାଣା କହେମା? Q କହେମା। ଆସୁନ୍ ଦେଖମା ଆମେ ସେଟ୍ ର ଲିଖନ। ଦେଖୁନ୍, ସେଟ୍ ର ଲିଖନ, ପ୍ରେଜେଣ୍ଟେସନ ଅଫ ସେଟ୍ସ। ଏଟାକେ ଆମେ ଦୁଇ ପ୍ରକାର ହିସାବେ ସେଟ୍ କେ ଲେଖି ପାରମା। ଗୁଟେ ହଉଛେ ତାଲିକା ପଦ୍ଧତିରେ ଆଉ ଗୁଟେ ହଉଛେ ସୂତ୍ର ପଦ୍ଧତିରେ। ଯେ କୌଣସି ସେଟ୍ ହଉ, ଆମେ ତାଲିକା ପଦ୍ଧତିରେ ଲେଖସୁଁ। କିଛି ସେଟ୍ ଅଛନ୍ ଯେନ୍ ମାନେ କେ ତାଲିକା ପଦ୍ଧତିରେ ଲେଖବାଟା ଟିକେ କଷ୍ଟସାଧ୍ୟ ହେବା ବା କଷ୍ଟକର ହେବା, ସେଟାକେ ଆମେ ସୂତ୍ର ପଦ୍ଧତିରେ ଲେଖସୁଁ। ପହଲା ଦେଖୁନ୍, ତାଲିକା ପଦ୍ଧତିରେ ଲେଖଲା ବେଲେ ଆପଣ ମାନେ କାଣା ସୋର୍ ରଖବାର ପଡ଼ବା? ପହଲା ଗୁଟେ ସେଟ୍ ଟେ ଆପଣ ମାନେ ଗଠନ କଲେ, ତ ପହଲା ଗୁଟେ ଯୋଡ଼ା କୁଟିଲ ବନ୍ଧନୀ ଭିତରେ ସବୁ ତାର ଉପାଦାନ ମାନକେ ରଖବେ ତାଲିକା ପଦ୍ଧତିରେ। ଭାବି ନଉନ୍, ମୁଇଁ ଇନେ ଗୁଟେ ସେଟ୍ ଟେ ଗଠନ କରନି, A set. ତାର ଇନେ ଆମେ ରଖନା ଉପାଦାନ ମାନେ A, E, I, O, U ଆମେ ରଖନା ଏଟା। ଇନେ ଆମେ ଇଂରାଜୀ ବର୍ଣ୍ଣମାଲାର ଭାୱେଲ୍ସ ମାନକେ ସବୁ ରଖନା। ତ A, E, I, O, U। ଦେଖୁନ୍, ଗୁଟେ ଉପାଦାନ ପରେ କମା, ଗୁଟେ ଉପାଦାନ ପରେ କମା ବ୍ୟବହାର କରତେ ଯିବେ। ପହଲା ତ ଗୁଟେ ସେଟ୍ ଟେ ଲେଖଲା ବେଲେ ଗୁଟେ ଯୋଡ଼ା କୁଟିଲ ବନ୍ଧନୀ ବ୍ୟବହାର କରବେ, ତାପରେ ଗୁଟେ ଉପାଦାନ ପରେ ଗୁଟେ କମା ବ୍ୟବହାର କରତେ ଯିବେ। ଏଟା ଥିଲା ତାଲିକା ପଦ୍ଧତିରେ। ଆଉ କିଛି ଅଛନ୍ ଯେନ୍ ସେଟ୍ସ ମାନେ କି ଆମେ ତାଲିକା ପଦ୍ଧତିରେ ଲେଖବାଟା ଟିକେ କଷ୍ଟସାଧ୍ୟ ହେସି, ସେଥିର୍ଲାଗି ଆମେ ସେଟାକେ ସୂତ୍ର ପଦ୍ଧତିରେ ଲେଖବାର୍ ଲାଗି ଚେଷ୍ଟା କର୍ମା। ଦେଖୁନ୍, ମୁଇଁ କହେନି ଗୁଟେ ସେଟ୍ ଟେ ସମସ୍ତ ଭାରତୀୟ ମାନଙ୍କର ସେଟ୍ ବେନି। ଏଟାକେ ଆମେ ତାଲିକା ପଦ୍ଧତିରେ ଲେଖବାଟା ବହୁତ କଷ୍ଟସାଧ୍ୟ ହେବା। ଇନେ ଆମେ କାଁ କର୍ମା, ଏଟାକେ ସୂତ୍ର ପଦ୍ଧତିରେ ଲେଖମା। ସୂତ୍ର ପଦ୍ଧତିରେ ଗୁଟେ ଗାରଟେ ଥିଲା ଏନ୍ତା କରି ଚିହ୍ନାଟେ, ଏଟା କାଣା ପଢ଼ସନ୍? ସଚ୍ that, କିମ୍ବା ଆମେ ଦୁଇଟା ବିନ୍ଦୁ ବି ଦେଇଦେମା ବେଲେ ଏଟାକେ ସଚ୍ that ରେ ପଢ଼ମା। ତ ମୁଇଁ କହେମି ସମସ୍ତ ଭାରତୀୟ ମାନଙ୍କର ସେଟ୍ କେ ମୁଇଁ କାଣା ପଢ଼ମି? X such that X ଜଣେ ଭାରତୀୟ। X such that X ଜଣେ ଭାରତୀୟ। ଭାବି ନଉନ୍ ଯେନ୍ ଆମେ ସେଟ୍ ଟେ ନେନା, ସମସ୍ତ ଭାରତୀୟ ମାନକେ ମୁଇଁ କାଣା ନେନି? S set ରେ ନେନି। ତ ଇନେ X ସଚ୍ that X ଜଣେ ଭାରତୀୟ। ଇଟା ଯାହା ବି ସବୁ ଆସିଯିବେ ଗୁଟେ ଗୁଟେ ଭାରତୀୟ, ଯେନ୍ ମାନେ ବି ଭାରତୀୟ ଏ, ଇ ସେଟ୍ ରେ ସବେ ପଲେଇ ଆସେ। ତ ଇନେ ଦେଖୁନ୍, ତାଲିକା ପଦ୍ଧତିରେ କାଣା ଆଏସି? କିଛି ବି ଗୁଟେ ଜିନିଷଟେ ଆମେ ସେଟ୍ ଟେ ଲେଖନା, ତାର ଉପାଦାନ ଯଦି ଇଆଡ଼େ ସିଆଡ଼େ ଅଛେ ବେଲେ ବି ସେଟା ସେମ୍ ଏକାନ। ଭାବିନୁନ୍ A, B, C, ଇଟା ଗୁଟେ କେଁ ସେଟ୍ ଟେ ଅଛେ, ଇଟାକେ ଆମେ ଏନ୍ତା ବି ଲେଖିପାରମା, B, A, C, ଇଟା ସବୁ ସମାନ କଥା ଏ। ଇଟାକେ ଏନ୍ତା ଲେଖିପାରମା, C, A, B, ଇଟା ସବୁ ସମାନ କଥା ଏକା କହୁଛେ। ବଏଲେ ଇ ABC ଯାହା, BAC ତାହା, CAB ତାହା, ସମାନ କଥା, ଇ ସେଟ୍ ରେ ସବୁ ସମାନ। ଆଉ ଗୁଟେ ତାଲିକା ପଦ୍ଧତିରେ ଲେଖଲା ବେଲେ ଗୁଟେ ଜିନିଷଟେ କରସନ୍, ଯେନ୍ଟା କି ହଉଛେ ଦେଖୁନ୍, 1, 2, 3, 3, 2, ଏନ୍ତା ଲେଖା ହେଇଛେ। ବଏଲେ ତାର ଅର୍ଥ ଇଟା କାଣା ହେବା? ଇଟା ମନେ ରଖବେ, ଇଟା ଖାଲି ଥରେ ନ ବ୍ୟବହାର ହେବା, ଉପାଦାନ ସଂଖ୍ୟା ଥରେ ଏକା ଆସବା ନ। ଯେନ୍ତା କି ଇନେ ଆମେ ଲେଖମା ବେଲେ 1 ତ ଥରେ ଅଛେ, ଇନେ ଦେଖୁନ୍ 2 ଦୁଇ ଥର ଅଛେ, ଇଟା ଥରେ, ଇଟା ଥରେ, କିନ୍ତୁ ସେଟ୍ ରେ ଲେଖଲା ବେଲେ ଥରେ ନ ଆସବା। ଇନେ 3 ଦେଖୁନ୍ ଦୁଇ ଥର ଅଛେ, କିନ୍ତୁ ଲେଖଲା ବେଲେ ଥରେ ନ ଏକା ଆସବା। ତ ଇଟା ତାର ଅର୍ଥ 1, 2, 3 ଉପାଦାନ ହିସାବେ ଗୁଟେ ସେଟ୍ ଟେ ଗଠନ ନେବା। ଇନେ 1, 2, 3, 3, 2, ଇଟା, ଇତାର ଅର୍ଥ ହଉଛେ ଇଟା। ବୁଝିପାରିଲେ? ଆର୍ ଇଟା ହଉଛେ ଆମର ସୂତ୍ର ପଦ୍ଧତିର ପହଲା ସୂତ୍ର, X ସଚ୍ that X ଜଣେ ଭାରତୀୟ। ଏଥିରୁ ଆପଣମାନେ ବୁଝିପାରିଥିବେ। ତାଲିକା ପଦ୍ଧତିରୁ ସୂତ୍ର ପଦ୍ଧତି କନଭର୍ଟ କରବାର୍ ଲାଗି ଆମେ ଚାଲୁନ୍ ଏକ୍ସାମ୍ପଲ୍ସ ମାନେ ନେମା ଆଉର୍ ଇଟାକେ ଭଲସେ ବୁଝିମା। ଭାବିନୁନ୍ ପହଲା A set ଟେ ମୁଇଁ ଗଠନ କରନି, ଯେନ୍ଟା କି 1, 2, 3, 4 ଆଉ 5 ଅଛନ୍ ଉପାଦାନ ମାନେ। ଇଟା A set, ଇଟାକେ ତାଲିକା ପଦ୍ଧତିରେ ଲେଖାଗଲା। ଇଟାକେ ଆମେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? ସୂତ୍ର ପଦ୍ଧତିରେ ଲେଖମା ବେଲେ ପହଲା X ସଚ୍ that X ଲେଖମା। ଆଉ ଇଟା କେଁ ସଂଖ୍ୟା ମାନେ? ଗଣନ ସଂଖ୍ୟା। X ସଚ୍ that X ଏକ ଗଣନ ସଂଖ୍ୟା। ଆଉ ଇ ଗଣନ ସଂଖ୍ୟା କେତେ ଦୂର ତକ୍ ଯାଇଛନ୍? 5 ତକ୍ ଯାଇଛନ୍। ବଏଲେ ଇନେ ଲେଖମି ମୁଇଁ X is less than 6। 6 ରୁ ତ ସବୁ ଛୋଟ ଏ, ଇ ଗଣନ ସଂଖ୍ୟା ମାନେ 6 ରୁ ଛୋଟ ଏ କି ନି? 5, 4, 3, 2, 1 ଏ, ବିଲକୁଲ ଏ। ଇଟାକେ ଆମେ ଏନ୍ତା ବି ସର୍ଟ ରେ ଟିକେ ଲେଖି ପାରମା, X is such that X ଏକ ଗଣନ ସଂଖ୍ୟା। ଗଣନ ସଂଖ୍ୟାକେ ଆମେ କାଣା ଲେଖସୁଁ? N, capital N ଲେଖସୁଁ। ଗଣନ ସଂଖ୍ୟା ମାନଙ୍କର ସେଟ୍ କେ କାଣା ଲେଖସୁଁ? N ଲେଖସୁଁ। ଆର୍ X ଟା ବିଲଙ୍ଗସ୍ କରୁଛେ କାଣା? ଗଣନ ସଂଖ୍ୟା ମାନଙ୍କର। ତାପରେ ଆମେ ଲେଖି ପାରମା ଇଟାକେ X is less than 6। ଯାହା ବି X ଟା 6 ରୁ ସବୁ ଛୋଟ ଏ, ଆର୍ X ବିଲଙ୍ଗସ୍ କରୁଛନ୍ କାହାର ନୁ? ଗଣନ ସଂଖ୍ୟା ମାନଙ୍କର ସେଟ୍ ରୁ। ତାର ଅର୍ଥ ଇଟା କହୁଛେ, ଇଟାକେ ଆମେ ଏନ୍ତା ବି ଲେଖି ପାରମା। ଇଟାକେ ଚାହମା ବେଲେ ଆମେ ଆଉ ଗୁଟେ ପ୍ରକାର ହିସାବେ ଲେଖି ପାରମା, X is such that X belongs to N, ଆଉ ଗୁଟେ ଯଦି ମୁଇଁ କହେମି X is less than equal to 5। ଯେନ୍ ସିମ୍ବଲ୍ସ ମାନେ ଆମେ ଆଗଲି ପହଲା ଜାନନା, ଇନା କାମ ଦବା। ଲେସ୍ ଦେନ୍ ବେଲେ ଇତାର ନୁ ଛୋଟ, ଆର୍ ଲେସ୍ ଦେନ୍ ଇକ୍ୱାଲ ଟୁ ବେଲେ ଇତାର ସହିତ ସମାନ ହେବା, ନାଇଁ ତ ଇତାର ନୁ ସବୁ ଛୋଟଟା। ତ X is less than equal to 5 ବେଲେ 5 ସହିତ ସମାନ ହେବା, 5 ବି ଆସବା ଇନେ, 5 ବି ଇନକ୍ଲୁଡ ହେବା, ଆର୍ 5 ରୁ ଛୋଟଟା ଯାହା ବି ସଂଖ୍ୟା ରହିଗଲେ ସବୁ ଆସବେ, ଯେନ୍ତା କି 5 ବି ଆସଲା, ତାପରେ ତାର ନୁ ଛୋଟଟା 4, 3, 2, 1, ଇ ସବୁ ସଂଖ୍ୟା ବି ଇନେ ଆସିଯିବେ। ଆସୁନ୍ ଆମେ ସେଟ୍ B ଗୁଟେ ନେମା ଆଉ ଦେଖମା। ସେଟ୍ B ରେ ଉପାଦାନ ନେନି 7, 8, 9, 10 ଆଉ 11। ଇଟାକେ ଆମେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? ସେଟ୍ B ଦେମା। X ସଚ୍ that X ଏକ ଗଣନ ସଂଖ୍ୟା। X ସଚ୍ that X ଏକ ଗଣନ ସଂଖ୍ୟା। ଆଉ ଇଟା ଦେଖୁନ୍, ଇନେ ତ ସିରିୟଲି ନାଇନ ଯେ ଆମେ କହିଦେମା X less than ଏତ୍କି କି ଏନ୍ତା ବୋଲିକରି। ଇନେ କାଣା, କେତେ ଦୂର ତକ୍ ନେନ? 6 ତକ୍ ନେନ। ତ ଇନେ ଆମେ କାଣା କର୍ମା? 6 less than X is less than କେତେ ଦୂର ତକ୍ ଅଛେ? 11 ତକ୍ ଅଛେ ବଏଲେ ଆମେ ଇନେ ନେମା 12। ଇନେ କଥାଟା ବୁଝୁନ୍, ଯେନ୍ X ଟା, ତାହେଲେ ଯାହା ଉପାଦାନ ଅଛନ୍ ଇନେ, ଏଟାକେ X ଧରା ଯାଏସି। ତ X ଟା 6 ରୁ ବଡ଼ ଏ। ଇନେ ଦେଖୁନ୍, 6 ରୁ ବଡ଼ ଏ କି ନି X ଟା? ବଏଲେ 7, 8, 9, 10। ଆଉ X ଟା କିନ୍ତୁ 12 ରୁ ଛୋଟ ଏ। X ଟା 6 ରୁ ବଡ଼ ଏ, କିନ୍ତୁ 12 ରୁ ଛୋଟ ଏ। 6 ରୁ ବଡ଼ ବଏଲେ ଯାହା 7, 8, 9, 10, 11 ତକ୍ ପଲେଇ ଆସବେ, 12 ରୁ ଛୋଟ ବଏଲେ 11 ତକ୍ ଏକା ଆସିଯିବେ। ତ ଆମେ ଏନ୍ତା ଲେଖମା, X is such that X ଏକ ଗଣନ ସଂଖ୍ୟା, 6 less than X less than 12। ଇଟାକେ ଆମେ ଚାହେମା ବଏଲେ ଏନ୍ତା ଲେଖି ପାରମା, ଯେନ୍ତା ଇଟା ଆମେ ଏନ୍ତା ମାନେ ଲେଖୁଥିନା। ସୂତ୍ରରେ, ବୋଇଲେ ଏଟାକେ ବଡ଼ ଜାଗାରେ ଛୋଟ କରି ବି ଲେଖିପାର। ଏଟା ଲେଖିପାରମା, x is such that x belongs to N। ଇ 7, 8, 9, 10, 11, ଏଟା ବି ତ ଗଣନା ସଂଖ୍ୟାକେ ଏକା ବିଲଙ୍ଗସ୍ କରବା। ତ ଏଟାକେ ଆମେ ଏନ୍ତା ଲେଖିପାରମା। ଆଉ ଇନେ ଯେତେବେଲେ ଲେଖମା 7 less than equal to x less than equal to 11, ଆମେ ଏନ୍ତା ବି ଲେଖିପାରମା। ବେଲେ ଇନେ କାଣା 7 ଲେସ୍ ଦେନ୍ ଇକ୍ୱାଲ ଟୁ x ବେଲେ କାଣା, 7କେ ବି ଇନେ ଇନକ୍ଲୁଡ କରାଯିବା, 7 ସହିତ ବି x ଟା ସମାନ ହେ। ଆର୍ ଲେସ୍ ଦେନ୍ ଇକ୍ୱାଲ ଟୁ 11 ବେଲେ କାଣା, ହେ 11 ସହିତ ବି ସମାନ ହେ। ବେଲେ ହେତିଲେ ସବକେ ଇନକ୍ଲୁଡ କରାଯିବା, 7କେ ବି ଆଉ 11କେ ବି, 7, 8, 9, 10, 11। ବେଲେ 7 ସହିତ ସମାନ ଆର୍ 7ରୁ ବଡ଼। ଇନେ କାଣା ଅଛେ, 11 ସହିତ ସମାନ ଆର୍ 11ରୁ ଯାହା ଅଛନ୍ ସବୁ ଛୋଟ ଛୋଟଟା ଆସିଯିବେ। ସେଟ୍ C ଗୁଟେ ଆମେ ନେଇକରି ଦେଖମୁ କାଣା ହଉଛେ। ସେଟ୍ C ନେନା -2, -1, 0, +1, +2। ଇଟା ଆପଣମାନେ ଦେଖିକରି ଜାଣୁଥିବେ ଯେ ଇଟା କେନ୍ ସେଟ୍ ହେଇଥିବା, ପୂର୍ଣ୍ଣ ସଂଖ୍ୟାର ସେଟ୍‌ଟେ। ଇଟା ଆମେ ସେଟ୍ C ନେମା। ଇଟାକେ ଆମେ ସୂତ୍ର ପଦ୍ଧତିରେ ଲେଖମା ବେଲେ କେନ୍ତା ଲେଖମା? X such that x ଏକ ପୂର୍ଣ୍ଣ ସଂଖ୍ୟା। ଆଉ ଇଟାକେ ଆମେ ଲେଖମା -2 less than equal to x less than equal to +2, ଯେନ୍ତା କି 2 ଲେଖିପାର। ବୁଝିପାରିଲେ କଥାଟା? X such that x ଏକ ପୂର୍ଣ୍ଣ ସଂଖ୍ୟା, ଇଟା ଯାହା ଅଛନ୍ ସବୁ କାଣା ପୂର୍ଣ୍ଣ ସଂଖ୍ୟା ବାଲେ ବିଲଙ୍ଗସ୍ କରୁଛନ୍। ଆଉ -2 less than equal to x ବେଲେ -2କେ ବି ଇନକ୍ଲୁଡ କର୍ମା, ଆର୍ x is less than equal to 2 ବେଲେ +2କେ ବି ଇନକ୍ଲୁଡ କରାଯିବା, ଯେନ୍ଟା କି ଇନୁ ଏତ୍କି ଦୂର ତକ୍ ସବେ ପଲେଇ ଆସେ। ଇଟାକେ ଆମେ ଏନ୍ତା ବି ଲେଖିପାରମା, x such that x belongs to, ଆମେ ପୂର୍ଣ୍ଣ ସଂଖ୍ୟାକେ କାଣା ଲେଖସୁଁ? Z ଲେଖସୁଁ। ଏଥିଲାଗି ଆମେ ଆଗଲି ନେ କହିଦେଇଥିନି, n ଗଣନ ସଂଖ୍ୟା, n star ସମ୍ପ୍ରସାରିତ ସହାୟକ ସଂଖ୍ୟା, Z ପୂର୍ଣ୍ଣ ସଂଖ୍ୟା ଆର୍ Q ଟା ପରିମେୟ ସଂଖ୍ୟା। ଏଟା ତାର ସିମ୍ବଲ୍ସ ମାନେ ବା ଚିହ୍ନା ମାନେ। ତ ଏଟାକେ ଆମେ ଏନ୍ତା ଲେଖମା, ଏନ୍ତା ଲେଖିପାରମା ଏଟାକେ -2 less than equal to x less than equal to +2। ଏଟାକେ ଆମେ ସର୍ଟରେ ଚାହେମା ବେଲେ ଏନ୍ତା ଲେଖିପାରମା। ବୁଝିପାରିଲେ ଏଟା? ଆସୁନ୍ ଆମେ ଆଉ କିଛି ଏକ୍ସାମ୍ପଲ୍ସ ମାନେ ନେମା। ଭାବିନୁନ୍ ଆମେ M set ଲେଖନା 2, 4, 6, 8, 10 ତକ୍। ଏଟା ଆମେ M ସେଟ୍‌ରେ ଲେଖନା। ଏଟାକେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? ସୂତ୍ର ପଦ୍ଧତିରେ ଲେଖଲେ x such that x ଏକ, ଏଟା ସବୁ କାଁ ସଂଖ୍ୟା? ଯୁଗ୍ମ ଗଣନ ସଂଖ୍ୟା। ଆଉ ଏଟା କେତେ ଦୂର ତକ୍ ଅଛନ୍? X is less than 12। ଦେଖୁନ୍, ଏଟା ସବୁ ଯୁଗ୍ମ ଗଣନ ସଂଖ୍ୟା, ହେଥିଲାଗି x such that x ଏକ ଯୁଗ୍ମ ଗଣନ ସଂଖ୍ୟା ଆଉ x less than 12। ଇନେ x less than 11 କାଏଁ ଲେଖିନି? 11ଟା କାଣା ଯୁଗ୍ମ ସଂଖ୍ୟା ଏ କାଏଁ? ହେଥିଲାଗି ନି ଲେଖିନି। 12ଟା ଯୁଗ୍ମ ସଂଖ୍ୟା, ହେଥିଲାଗି 12ନୁ ସବୁ ଛୋଟ ଏ। ଏଟାକେ ଆମେ ଏନ୍ତା ବି ଲେଖିପାରମା, x is such that x equal to 2n ଲେଖିପାରମା। ଯେହେତୁ ଯୁଗ୍ମ ଗଣନ ସଂଖ୍ୟା ବେଲେ କାଣା 2 ଦ୍ୱାରା ବିଭାଜ୍ୟ ହେସି ସବୁ, 2n ଲେଖିପାରମା। ଆର୍ n ଟା ବିଲଙ୍ଗସ୍ କରସି କାହାରନୁ? N ରୁ, କ୍ୟାପିଟାଲ N ରୁ। ଆଉ ଏଟାକେ ଆମେ କହିପାରମା n is less than equal to 5। ଏଟା କାଣା ହେଲା? ଇ ଯେନ୍ ଆମେ n ଲେଖନା, ଇ n ଜାଗାରେ ଭାବି ନଉନ୍ ମୁଇଁ n ଜାଗାରେ 1 ରଖନି, 2 ଇଣ୍ଟୁ 1 କାଣା ହେଇଯିବା? 2। N ଜାଗାରେ ଯଦି ମୁଇଁ 2 ରଖତି, 2 ଇଣ୍ଟୁ 2 ହେଇଯିବା 4। N ଜାଗାରେ ହେନ୍ତା 3, 4, 5 ତକ୍ ମୁଇଁ ରଖିପାରମି କି ନି? ବିଲକୁଲ ରଖିପାରମି। N ଜାଗାରେ 1 ରଖନି ବେଲେ 2 ହେଇଯିବା, n ଜାଗାରେ 2 ରଖନେ 2 2 4 ହେଇଯିବା, n ଜାଗାରେ 3 ରଖନେ 2 3 6 ହେଇଯିବା, ସବୁ ହେନ୍ତା ହେଇଯିବା। ହେଥିଲାଗି ଇ n belongs କରୁଛେ ବଡ଼ N ରୁ, କ୍ୟାପିଟାଲ N ରୁ। ଇଟା ବି ସବୁ ଗଣନ ସଂଖ୍ୟା, ଆର୍ ଇଟା ବି ଗଣନ ସଂଖ୍ୟା ମାନଙ୍କର ସେଟ୍ କ୍ୟାପିଟାଲ N। R n is less than equal to 5 ବେଲେ କାଣା, 5କେ ବି ଇନକ୍ଲୁଡ କରାଯିବା, ଆରୁ ଯାହା ଅଛନ୍ ତାର ତଲେ ଛୋଟ ଛୋଟଟା ହେ ସଂଖ୍ୟାକେ ବି, ଯେନ୍ତା କି 4, 3, 2, 1କେ ବି ଇନକ୍ଲୁଡ କରାଯିବା। ତ ବୁଝିପାରିଲେ ଇଟା? X such that x equal to 2n, ଯେହେତୁ ଇଟା ସବୁ ଯୁଗ୍ମ ଗଣନ ସଂଖ୍ୟା ହେ, ଆର୍ ଇ n ଟା କାହାନୁ ବିଲଙ୍ଗସ୍ କରବା? କ୍ୟାପିଟାଲ N ରୁ, ଗଣନ ସଂଖ୍ୟା ମାନଙ୍କର ସେଟ୍, ଆର୍ n less than equal to 5। ଇଟାକେ ଆମେ ଏନ୍ତା ବି ଲେଖି ପାରିଥିତା, x such that x equal to 2n, ଖାଲି ଟିକେ ନ ମଡିଫାଏ, ବିଲଙ୍ଗସ୍ ଟୁ N, ଆଉ n less than 6। ଆମେ ଏନ୍ତା ବି ଲେଖିପାରମା, ବୋଇଲେ n ଟା 6 ରୁ ସବୁ ଛୋଟ ହେ, ଆର୍ n ଟା ଦେଖୁନି ନା, 6 ରୁ ସବୁ ଛୋଟ ଛୋଟ ସଂଖ୍ୟା ଅଛନ୍, 5, 4, 3, 2, 1, ଏନ୍ତା ବି ଆମେ ଲେଖିପାରମା। ଆସୁନ୍ ଇଟାକେ ଆଉ ଗୁଟେ ଏକ୍ସାମ୍ପଲ୍ ସେ ବୁଝମା। ଦେଖୁନ୍, ଭାବିନୁନ୍ P set ଟେ ନେନି, ଇନେ ରଖନି ମୁଇଁ 3, 6, 9, 12, 15। ଇଟାକେ ଡାଇରେକ୍ଟ ମୁଇଁ ଇ ଫର୍ମାଟରେ ଲେଖୁଛେଁ, ସୂତ୍ର ପଦ୍ଧତିରେ ଲେଖମା P set କେ। ତ ଦେଖୁନ୍, x such that x equal to, ଇଟା କାଣା? 3 ମାନକର ସବୁ। ତ ଇନେ କାଣା ହେଇଯିବା? 3 ର ସବୁ କାଣା? ଗୁଣିତକ ମାନେ, ତ 3n ହେଇଯିବା। ଆର୍ n belongs to କାଣା ହେବା? Capital N। ଆଉ ଇଟାକେ ଆମେ ଲେଖିପାରମା n is less than equal to 5, ଏନ୍ତା ଆମେ ଲେଖିପାରମା। ଦେଖ, ଇନେ n ଜାଗାରେ 1, 2, 3, 4, 5 ଆମେ ରଖିପାରମା। n ଜାଗାରେ 1 ରଖଲେ 3 ଇଣ୍ଟୁ 1, 3। n ଜାଗାରେ 2 ରଖଲେ 3 ଇଣ୍ଟୁ 2, 6। n ଜାଗାରେ 3 ରଖଲେ 3 ଇଣ୍ଟୁ 3, 9। n ଜାଗାରେ 4 ରଖଲେ 3 ଇଣ୍ଟୁ 4, 12। n ଜାଗାରେ 5 ରଖଲେ 3 ଇଣ୍ଟୁ 5, 15। ହଉଛେ କି ନାଇଁ ହେବା? ହଉଛେ। ବୋଇଲେ ଇ ଛୋଟ n ବି ବିଲଙ୍ଗସ୍ କରୁଛେ କାଣା? କ୍ୟାପିଟାଲ N ରୁ, ବୋଇଲେ ଗଣନ ସଂଖ୍ୟା ମାନଙ୍କର ସେଟ୍ ରୁ। ଆର୍ n is less than equal to 5 ବୋଇଲେ 5 କେ ବି ଇନକ୍ଲୁଡ କରାଯିବା, ଆର୍ 5 ରୁ ଛୋଟ ଯେନ୍ ସଂଖ୍ୟା ମାନେ ଅଛନ୍, ସେମାନକେ ବି ସବକେ ଇନକ୍ଲୁଡ କରାଯିବା। ତ ଏଇଟା ଥିଲା P set ଆଉ N set. ଆସୁନ୍ ଆମେ ଆଉ ଲାଷ୍ଟ ଦୁଇଟା ଉଦାହରଣ ନେମା। ଦେଖ, K set ରେ ଅଛେ 2, 4, 8, 16, 32, 64। ଇଟାକେ ଯଦି ଆମେ ସୂତ୍ର ପଦ୍ଧତିରେ ଲେଖବାର୍ ଲାଗି ଚେଷ୍ଟା କର୍ମା, ତ ଆମେ କାଣା ଲେଖମା? x such that x ଆଉ ଇନେ ବିଲଙ୍ଗସ୍ ଟୁ 2 ର ପାୱାର n। ଇନେ 2 ର ପାୱାର n କାଏଁ ହେଲା ଦେଖବେ, ଯେହେତୁ ଇଟା ସବୁ 2 ର ପାୱାର ରେ ଏକା ଅଛେ, ହେଥିଲାଗି 2 ର ପାୱାର n। ଆଉ ଇନେ n belongs to କାଣା ହେବା? Capital N। ଆଉ ଇ n ଟା କେତେ ଦୂର ତକ୍ ଯିବା? 1, 2, 3, 4, 5, 6। ତ ଇନେ n is less than equal to 6 ତକ୍ ଯିବା। ବୁଝିପାରିଲେ? 2 ର ପାୱାର n ବେଲେ କାଣା? n ଜାଗାରେ ଯଦି ମୁଇଁ 1 ରଖମି, ତ ଇନେ କାଣା ହେଇଯିବା? 2 ହେଇଯିବା। 2 ର ପାୱାର 2 ହେଇଗଲା। n ଜାଗାରେ 2 ରଖିଦେଲେ 2 ର ପାୱାର 4, ଇନେ 4 ହେଇଯିବା। 2 ର ପାୱାର ଯଦି ମୁଇଁ ଇନେ 3 ରଖନି ବେଲେ କାଣା ହେଇଯିବା? 8। 2 ର ପାୱାର ଯଦି ମୁଇଁ ଇନେ 4 ରଖିଦେନି ବେଲେ 16 ହେଇଯିବା। ତ ଏଟା 2 ର ପାୱାର ବାଲା। ଆର୍ n belongs to N, ଏଟା ତ ବୁଝିଥିବେ ଆପଣମାନେ। n less than equal to 6 ବେଲେ କାଣା? 6 ବି ଇନକ୍ଲୁଡ ହେବା, 6 ରୁ ଯାହା ବି ଛୋଟ ଛୋଟ ସଂଖ୍ୟା ଅଛନ୍ ସବେ ପଲେଇ ଆସବା। ବେଲେ ଇନେ n ଜାଗାରେ 1 ରଖବୁ, 2, 3, 4, 5, 6 ତକ୍ ଆପଣମାନେ ଇନେ ରଖିପାରବେ n ର ପାୱାର। ହେନ୍ତା L set କେ ଦେଖମା। L set କେ ଆପଣମାନେ ଧ୍ୟାନ ଦେବେ ବେଲେ ଇଟା ସବୁ କାଣା ବର୍ଗରେ ଅଛନ୍, ସ୍କୋୟାର, 16, 25, 36, ଇଟା ସବୁ ସ୍କୋୟାର ରେ ଅଛନ୍। ତ L set କେ ଆମେ ଯେତେବେଲେ ଲେଖମା ସୂତ୍ର ପଦ୍ଧତିରେ, x such that x equal to n square, ଯେହେତୁ ଇଟା ସବୁ ସ୍କୋୟାର ରେ ଅଛନ୍, ବର୍ଗର ଫର୍ମାଟ ରେ ଅଛନ୍, ତ n square, ଆର୍ n belongs to କାଣା? Capital N। ଆଉ ଆମେ ଇଟା ଲେଖି ପାରମା, ଇଟା କେନ୍ ବର୍ଗରୁ ଆରମ୍ଭ ଅଛେ? 4 ବର୍ଗରୁ। ତ 4 less than equal to n, ଆଉ ଲେସ୍ ଦେନ୍ ଇକ୍ୱାଲ ଟୁ କେତେ ଦୂର ତକ୍ ଯାଇଛେ? 100, ବେଲେ 10 ର ବର୍ଗ ତକ୍ ଯାଇଛେ, ଲେସ୍ ଦେନ୍ ଇକ୍ୱାଲ ଟୁ 100, 10 ଆମେ ଲେଖିପାର। ବୁଝିପାରିଲେ? ଇଟା ସବୁ ବର୍ଗର ଫର୍ମାଟ ରେ ଅଛେ, ହେଥିଲାଗି x such that x equal to n square କଲା, ଯେହେତୁ ଇଟା ବର୍ଗରେ ଥିଲା। ଆର୍ n belongs to କାଣା କରବା? Capital N। ଆର୍ 4 less than equal to n less than equal to 10 ବେଲେ 4 ବି ଇନକ୍ଲୁଡ ହେବା, 10 ବି ଇନକ୍ଲୁଡ ହେବା, ଆର୍ ଯାହା ମଝା ତିନି ଅଛନ୍ ସବେ ପଲେଇ ଆସବେ, ଯେନ୍ତା କି 4 ପରେ 5, 6, 7, ସବୁ ହେ n ଜାଗାରେ ଆମେ ଏକା ରଖବାର ଅଛି। n ଜାଗାରେ 1, 4 ରୁ ଆମେ ଆରମ୍ଭ, n ଜାଗାରେ 4 ରଖନା ବେଲେ କାଣା ହେବା? 16। n ଜାଗାରେ ଆମେ 5 ରଖନା ବେଲେ 25, n ଜାଗାରେ ଆମେ 6 ରଖନା ବେଲେ 36, n ଜାଗାରେ ଆମେ 7 ରଖନା ବେଲେ 49, n ଜାଗାରେ 8 ରଖଲେ 64, n ଜାଗାରେ 9 ରଖଲେ 81, n ଜାଗାରେ 10 ରଖଲେ 100 କେ ପଲେଇ ଯିବା। ତ ବୁଝିପାରିଲେ, n square କରବାର ଅଛେ, ଆର୍ n belongs to capital N, 4 less than equal to n less than equal to 10 ତକ୍ ରହେବା। ଆଶା କରୁଛେଁ ଯେ ଆପଣମାନେ ବୁଝିଥିବେ। ପହଲା ଆମେ ପଢ଼ମା ସଂଯୋଗ, ଯେନ୍ଟା କି ଇଂଲିଶ ରେ କହେସନ୍ ୟୁନିୟନ। ଆର୍ ଇତାର ଗୁଟେ ସିମ୍ବଲ ଥିସି ୟୁନିୟନ ର, କ୍ୟାପିଟାଲ U ବାଗି। ସଂଯୋଗ ବେଲେ କାଣା? ଦୁଇଟା ସେଟ୍ ଥିବା, ସେ ଦୁଇଟା ସେଟ୍ ର ଉପାଦାନ ମାନେ ନେଇକରି ଯେନ୍ ସଂଯୋଗ ହେବେ ବା ଗଠିତ ହେବେ, ସେଟାକେ କହେମା ଆମେ ସଂଯୋଗ। ଯେନ୍ତା କି ଆପଣମାନକେ ମୁଇଁ ଗୁଟେ ଉଦାହରଣଟେ ଦଉଛେଁ। A set ରେ ଭାବି ନିଅନ୍ 1, 2, 3, 4, ଚାରଟା ଉପାଦାନ ଅଛେ। B set ରେ ଭାବି ନଉନ୍ 2, 3, 4, 5 ଆଉ 6। ଇନେ ବି ପାଞ୍ଚଟା ଉପାଦାନ ଅଛେ। ତ ଇନେ କାଣା ହେବା? ଆମକେ ସଂଯୋଗ କର ବଲବା ବା A union B ବାହାର କରୁନ୍ ବୋଲିକରି ଆପଣ ମାନକେ କହିପାରେ। ତ କେନ୍ତା କରବେ? ପହଲା A set ର ଲେଖବେ 1, 2, 3, 4। ପହଲା ଆପଣ ଲେଖଲେ A set ର, ତାପରେ ୟୁନିୟନ ଚିହ୍ନା ବା ସଂଯୋଗ ଚିହ୍ନା, ତାପରେ ଲେଖବେ B set 2, 3, 4, 5, 6, ଏନ୍ତା ଲେଖିଦେଲେ। ତାପରେ କାଣା କରବେ? ଏଇ ଦୁଇଟାକେ ସଂଯୋଗ କରବେ। କାଣା କରବେ? ସଂଯୋଗ। ଆଉ ଗୁଟେ ଜିନିଷ ମନେ ରଖିଥିବେ ଯେ ଯେନ୍ଟା ଥରେ ଆସିଗଲା ସେଟ୍ ରେ, ସେଟା ଯେନ୍ ଉପାଦାନଟା ଥରେ ଆସିଗଲା, ସେଟା ବାର ବାର ରିପିଟ ନି ହୁଏ, ବାରମ୍ବାର ସେଟାକେ ଲେଖି ନି ପାରୋ। ଯେନ୍ତା କି ଇନେ 1 ଅଛେ, 1 ଲେଖନା, ଇନେ 2 ଅଛେ, ଦେଖୁନ୍ ଇନେ ବି 2 ଅଛେ, କିନ୍ତୁ ଥରେ ନ ଆସବା ସେଟ୍ ରେ। ଇନେ 3 ଅଛେ, ଇନେ ବି 3 ଅଛେ, ଥରେ ନ ଆସବା ସେଟ୍ ରେ। ତାପରେ ଇନେ 4 ଅଛେ, ଇନେ ବି 4 ଅଛେ, ଥରେ ନ ଆସବା ସେଟ୍ ରେ। ତାପରେ 5 ଆଉ 6। A set ଆଉ B set ଦୁହିଟାର ଉପାଦାନକେ ନେଇକରି ଯେନ୍ ଗଠିତ, ସେଟାକେ କହେମା ଆମେ ସଂଯୋଗ। ଏଟା A set, ଏଟା B set, ଇ ଦୁହିଟାର ଉପାଦାନ ମିଳିତ ହେଇକରି ବା ମିଶିକରି ଦୁହିଟା ଏଟା ଗଠନ କଲେ ଯେନ୍ଟା A set R B set, ସେଟାକେ କହେମା ଆମେ ସଂଯୋଗ ବା ୟୁନିୟନ। ତ ଏଟା ବାହାର କରନା ଆମେ A union B, ଏଟା ହେଇଯିବା ଆମର ଏନ୍ତା ଆନ୍ସର। ଭାବିନଉନ୍ ଆର୍ ଗୁଟେ ଆମେ ଉଦାହରଣ ନେତା, S set ଟେ, S set ରେ ମୁଇଁ ରଖ୍ସି A, B, C। ଆଉ ଗୁଟେ ମୁଇଁ ନେତି T set ଟେ, T set ରେ ରଖ୍ସି C, D, E, F। ଆମକେ କହିଦିତା S union T ବାହାର କରୁନ୍ ବୋଲି, S union T, S ସଂଯୋଗ T ବାହାର। ତ S ର ଉପାଦାନ ଲେଖବେ A, B, C, S set ଲେଖିଦେଲେ ଏଇନେ, ୟୁନିୟନ ଚିହ୍ନା। ତାପରେ T ର ଉପାଦାନ ଲେଖିଦେବେ କାଣା ଅଛେ? C, D, E, F। ତ ଏଥିରୁ ଆମେ କାଣା ପାଏମା? S set ଆଉ T set, ଇ ଦୁହିଟାର ମିଲନରେ ଯେନ୍ ଗଠିତ ହେବା, ସେଟାକେ କହେମା S union T। ତ ଏଥିରେ କାଣା ଅଛେ? A ଅଛେ, B ଅଛେ, C ଅଛେ। ଦେଖୁନ୍, C ଇନେ ଦୁଇ ଥର ଅଛେ, ଇନେ ଥରେ, ଇନେ ଥରେ, କିନ୍ତୁ ଥରେ ନ ଆସବା ସେଟ୍ ଲେଖଲା ବେଲେ। ତାପରେ ଦେଖୁନ୍, D ଅଛେ, E ଅଛେ ଆଉ F ଅଛେ। ତ ଇଟା ଯେନ୍ ଗଠନ ହେଇକରି ଆସଲା S ଆର୍ T set ରୁ, ଇଟା A, B, C, D, E, F, ଇ ସେଟ୍ କେ କହେମା ଆମେ S union T। ଦେଖୁନ୍, ଆମେ ୟୁନିୟନ କେ ବା A union B କେ ଯଦି ଆମେ ସୂତ୍ର ପଦ୍ଧତିରେ ଲେଖବାର୍ ଲାଗି ଚେଷ୍ଟା କର୍ମା ବେଲେ କେନ୍ତା ହେବା? ଏଟା ଗୁଟେ 1 ମାର୍କିଆର କ୍ୱେଶ୍ଚିନ୍ ପଡ଼ି ଯାଏସି, A union B କେ ସୂତ୍ର ପଦ୍ଧତିରେ ଲେଖି କରୁନ୍ କହୁନ୍ ବଲବା। ତ ଆପଣ କେନ୍ତା କରି ଲେଖିବେ? X such that x belongs to A ବା x belongs to B। ଇଟା ହଉଛେ ତାର ସୂତ୍ର ପଦ୍ଧତି। A union B ର ତାର ସୂତ୍ର ପଦ୍ଧତିର ଲେଖୁନ୍ ବୋଲେ, ସୂତ୍ର ପଦ୍ଧତିରେ A union B କେ ସୂତ୍ର ପଦ୍ଧତିରେ ଲେଖୁନ୍ ବୋଲେ x such that x belongs to A ବା x belongs to B। ଇତାର ଅର୍ଥ କାଣା? X belongs to A ବା x belongs to B। ଇତାର ଅର୍ଥ କାଣା ବୋଇଲେ, ଯେନ୍ x ଉପାଦାନଟା A set ର ବି ଅଂଶ ଏ, x ଉପାଦାନଟା B set ର ବି ଅଂଶ ଏ, ଆର୍ ଇ x ଟା ଉଭୟ A ଆର୍ B ର ମିଳିତ ଦ୍ୱାରା ବି ଗୁଟେ ସେଟ୍ ଟେ ଗଠନ କରସି। ଯେନ୍ତା କି ନା ଦେଖୁନ୍, ଇଟା A union B ଯେନ୍ ସେଟ୍ ଟା ବନଲା, A union B ବି ଗୁଟେ ସେଟ୍ ଏ। ତ A ର ଉପାଦାନ ବି ଅଛେ ଇନେ, ଅଛେ କି ନାଇଁ ନ? B ର ଉପାଦାନ ବି ଅଛେ, ଆଉ ଦୁଇଟାକେ ମିଶେଇ କରି ବି ଆସିଛେ। ସେଥିର୍ ଲାଗି ହେଟା କହୁଛେ x belongs to A, x belongs to B, ଆଉ ଦୁଇଟା ଉଭୟ A B ର ଉପାଦାନ ବି ମିଶିକରି ଅଛେ। ତ ଆପଣମାନେ ଇଟା ଗୁଟେ ସୋର ରଖବେ, ଇଟା ଯେନ୍ ମୁଇଁ ଇଟା କଭର କରୁଛେଁ ବକ୍ସ ରେ, ଇଟା 1 ମାର୍କିଆ କ୍ୱେଶ୍ଚନ ରେ ପଡ଼ି ଯାଏସି, A union B କେ ସୂତ୍ର ପଦ୍ଧତିରେ ଲେଖୁନ୍ ବୋଲି। ଛେଦ ବା ଇଣ୍ଟରସେକ୍ସନ, ଯେନ୍ଟା କି ସେଟ୍ ପ୍ରକ୍ରିୟାର 2 ନମ୍ବରଟା। ଛେଦ ବା ଇଣ୍ଟରସେକ୍ସନ, ଏଟାକେ ଉଲ୍ଟା U, ଯେନ୍ଟା କି ୟୁନିୟନ ର ଉଲ୍ଟା ଥିସି। ଦେଖୁନ୍, ଇନେ କାଣା ଆସି? ଛେଦ ବା ଇଣ୍ଟରସେକ୍ସନ ବେଲେ କାଣା? ଦୁଇଟା ସେଟ୍ ନେମା, A set, B set, ଦୁହି ସେଟ୍ ର ଉଭୟ ଉପାଦାନ ଯେନ୍ଟା ସାଧାରଣ ଥିବା, ସେଟାକେ ଆମେ ଛେଦ ବା ଇଣ୍ଟରସେକ୍ସନ କହିପାରମା। ଯେନ୍ତା କି ଦେଖୁନ୍, ଭାବି ନଉନ୍ A set ଟେ ମୁଇଁ ଲେଖନି 1, 2, 3, ଆଉ B set ଟେ ଗଠନ କରନି 1, 3, 5। ମୁଇଁ ସେଟ୍ ଗଠନ କରନି। ଆଉ ଆପଣ ମାନକେ କୁହାଯାଇଛେ ଯେ A intersection B ବାହାର କରୁନ୍, A ଛେଦ B ବାହାର କରୁନ୍ ବୋଲିଛେ। ଏଟା ଛେଦର ତାର ଚିହ୍ନ। ତ ଆପଣ କାଁ କରବେ? A set ଲେଖବେ 1, 2, 3 ନା, A set ଲେଖଲେ ଇଣ୍ଟରସେକ୍ସନ ଚିହ୍ନ ମଝାରେ ରହେବା। B set ଲେଖବେ 1, 3, 5। ଏଟା ଯେନ୍ତା ଅଛେ ହେନ୍ତା ଲେଖବାର ଅଛେ। A set ଇନେ ରଖବେ, ଇଣ୍ଟରସେକ୍ସନ ଚିହ୍ନ ଇନେ ରଖବେ, ଆଉ B set ଇନେ ଲେଖବେ। ତାପରେ ଦେଖୁନ୍, ଇନେ ଉଭୟ ସେଟ୍ ରେ ଯେନ୍ଟା ଥିବା, A set ରେ ବି ଥିବା ଆଉ B set ରେ, ଉଭୟ ସେଟ୍ ରେ ଥିବା, ସେଟାକେ ଆନବେ, କମନ ଟାକେ। ତ ଇନେ 1 ଅଛେ, ଇନେ ବି 1 ଅଛେ, ତ ଉଭୟ ସେଟ୍ ରେ 1 ପହଲା ଆସିଯିବା। ଇନେ 2 ଅଛେ, ଇନେ 2 ଅଛେ କେଁ? ନାଇଁ ନ, ବଲେ 2 ନି ଆସେ। ଇନେ 3 ଅଛେ, ଇନେ 3 ଅଛେ କେଁ? ଅଛେ, ବଲେ 3 ବି ପଲେଇ ଆସବା। ଇନେ 5 ଅଛେ, ଇନେ 5 ଅଛେ କେଁ? ନାଇଁ ନ। ଉଭୟ ସେଟ୍ ରେ ଯେଉଁ ଉପାଦାନ ଥିବା କମନଟା, ସେ ଉପାଦାନକେ ଆନବେ, ଆର୍ ସେଟା ବନବା A intersection B। 1 ଆର୍ 3 ଯେନ୍ଟା ବନଲା, ଇ ସେଟ୍ଟା ଗଠନ ହେଲା, ଇଟା ହେଲା A intersection B। ଇଟାକେ ଆମେ ଆଉ ଗୁଟେ ଉଦାହରଣ ନେମା। ଭାବି ନଉନ୍, ଗୁଟେ ଉଦାହରଣ ଆଉ ଗୁଟେ ନେନା ଆମେ, S set ଟେ ନେନା, ଯେନ୍ଟା କି A, B, C ଅଛେ, ଆଉ ଗୁଟେ T set ନେନା, ଯେନ୍ଟା କି P, Q, R ଅଛେ। ତ ଇନେ କୁହାଯାଇଛେ S intersection T ବାହାର କରୁନ୍ ବୋଲିକରି, S intersection T। ତ S set ରେ କାଣା ଅଛେ? A, B, C। ପହଲା ଇଟା ଲିଖିଦେନା, ଇଣ୍ଟରସେକ୍ସନ ଦେଇଦେମା। T set ରେ କାଣା ଅଛେ? P, Q, R, P, Q, R। ଇନେ ଟିକେ ଭଲସେ ଧ୍ୟାନ ଦେବେ। ଇନେ ଦେଖୁନ୍, A ଅଛେ, ଇନେ A କେହେନି ନେ ଅଛେ କେଁ? B ଅଛେ, ଇନେ B ଅଛେ କେଁ? ଇନେ C ଅଛେ, ଇନେ C ଅଛେ କେଁ? ଦେଖୁନ୍, ଇନେ S set ରେ ଆଉ T set ରେ କିଏ କାହାରିର୍ ସାଙ୍ଗେ ଉପାଦାନ ସଂଖ୍ୟା ମେଚ୍ ଏକା ନି କରବାର୍, ଉପାଦାନ ଏକା ମେଚ୍ ନି କରବାର୍। ବଲେ ଇନେ ଆମେ କାଣା ଲେଖମା? ଇଟାକେ ଲେଖମା ଆମେ ଫାଇ ବା ଏନ୍ତା ବନ୍ଧନୀ ଦେଇକରି ବି ଛାଣି ଦେବେ। ବୁଝିପାରିଲେ? ଯେତେବେଲେ ଉପାଦାନ ଉଭୟ ଠାନେ କମନ ନି ଥିବା, ସେଟାକେ ଆମେ ଫାଇ ବୋଲସୁଁ ବା ଏନ୍ତା ନଲ୍ ସେଟ୍ ଆମେ କହିପାରମା। ଏଟାକେ ଏନ୍ତା ବନ୍ଧନୀ ଦେଇକରି ଛାଣି ଦେବେ, କୁଟିଲ ବନ୍ଧନୀ ଦେଇକରି। ଦେଖୁନ୍, ଏଟାକେ ଆମେ କେନ୍ତା ଲେଖିପାରମା ସୂତ୍ର ପଦ୍ଧତିରେ? A intersection B, ଏଟା ଗୁଟେ 1 ମାର୍କିଆ କ୍ୱେଶ୍ଚନ ହେଇଯାଏସି, ଯେନ୍ତା A union B କରୁଥିଲା। A intersection B କେ ଆପଣମାନେ କହିଥିବା ସୂତ୍ର ପଦ୍ଧତିରେ ଲେଖ ବୋଲିକରି, ଏଟା କ୍ୱେଶ୍ଚନ ପଡ଼ିଯାଏସି। ତ କେନ୍ତା ଲେଖିବେ? X such that x belongs to A ଏବଂ, ଦେଖୁନ୍, ଇନେ ଏବଂ ଲେଖିନି ଆର୍ ସେନେ ବା ଲେଖିଥିନି, ସୋର ରଖବେ, ସେନେ ବା ଲେଖା ହେଇଥିଲା A union B ରେ, ଆଉ ଇନେ ଲେଖା ଗଲା ଏବଂ, ଆଉ x belongs to B। ତ ଏନ୍ତା ଲେଖିପାରବେ। ଦେଖୁନ୍, ଇନେ ଯେନ୍ x belongs to A ଆଉ x belongs to B ଯେନ୍ ଅଛେ, ଇତାର ଅର୍ଥ ଇନେ କାଣା ହଉଛେ? X belongs to A R x belongs to B ର। ଇନେ କହୁଛେ ଯେ ଯେନ୍ x ଟା A ଆଉ B ର ଗୁଟେ ଉପାଦାନ, ବଲେ ଉଭୟ ଯେନ୍ ସେଟ୍ ରେ ଅଛନ୍, ଇନେ ଯେନ୍ତା ଉଭୟ ସେଟ୍ ରେ ଯେନ୍ କମନ ଉପାଦାନ ଥିସି, ସେଟା ହଉଛେ ଇନେ x। ବୁଝିପାରିଲେ କଥାଟା? A set ହଉ କିମ୍ବା B set ହଉ, ଦୁହିଟାର ଉଭୟ ଉପାଦାନ ହଉଛେ x। ଅନ୍ତର ବା ଡିଫରେନ୍ସ। ଦେଖୁନ୍, ଅନ୍ତର ବା ଡିଫରେନ୍ସ ଆମେ କାଣା କହେମା? A set ଆଉ B set ଦୁଇଟା ଥିବେ। A set ର ଯେଉଁ ଉପାଦାନ ଗୁଡ଼ିକ B set ରେ ନାହାନ୍ତି, ସେ ସେଟ୍ କେ ଆମେ ଯେନ୍ ଗଠିତ A ଅନ୍ତର B set କେ ଆମେ କହେମା ଅନ୍ତର। ଦେଖୁନ୍, ଇନେ ମୁଇଁ ଭାବିନୁନ୍ A set ଟେ ଗଠନ କରନି 1, 3, 5, 6। ଆଉ B set ଟେ ଗଠନ କରନି 3, 4, 8 ଆଉ 9। ବେସ୍, ଇ ସେଟ୍ ଟେ ଗଠନ କରନି ମୁଇଁ। ଇଟା ମୁଇଁ କାଁ କରମି? A ଅନ୍ତର B ବାହାର କରମି। A ଅନ୍ତର B, ଧ୍ୟାନ ଦେବେ, ଅନ୍ତର ଚିହ୍ନ ହଉଛେ ଇଟା। A ଅନ୍ତର B minus ଇଟା। ତ ଇନେ A ର କାଣା? A ର ଉପାଦାନ ଲେଖମା 1, 3, 5, 6। ଅନ୍ତର ଚିହ୍ନ ଦେବେ, B ର ଉପାଦାନ ଲେଖମା 3, 4, 8, 9। ମୁଇଁ କାଣା କହେନି? A ଅନ୍ତର B ବାହାର କଲା ବେଲେ A ର ଯେଉଁ ଉପାଦାନ ଗୁଡ଼ିକ B ରେ ନାହାନ୍ତି, ସେମାନକେ ନେଇକରି ଗଠିତ ସେଟ୍ କେ ଆମେ ଅନ୍ତର କହେମା, A ଅନ୍ତର B କହେମା ତାର ଅର୍ଥ। ଦେଖୁନ୍, ଇନେ 3 ଅଛେ, ଇନେ ବି 3 ଅଛେ, ଇଟା ତ ହେଇ ନି ପାରନ୍। ଇନେ 1 ଅଛେ, 5 ଅଛେ, ଇନେ 1, 5 ଅଛେ କେଁ? 6 ବି ଅଛେ, ଇନେ ଅଛେ କେଁ? ନାଇଁ ନ। ତ ଯାହା ବଚିଗଲା A ର 1, 5, 6, ଇଟା ସବୁ ହେଇଯିବେ A ଅନ୍ତର B। A set ର ଉପାଦାନ ଯାହା B set ରେ ନାହିଁ, ସେମାନଙ୍କୁ ନେଇକରି ଗଠିତ A ଅନ୍ତର B ଟା ସେଟ୍ ଟା ବାହାରସି। ଇଆଡ଼ଟା ନି, B set କେ ନି ନେବେ, ଖାଲି A set ରେ ଯାହା ବଚଲା ସେଟାକେ ନିଆଯାଏସି। ଇନେ ଯଦି ଗୁଟେ ଜିନିଷଟା ଆପଣମାନେ ଦେଖବେ, B ଅନ୍ତର A, A ଅନ୍ତର B ଆଉ B ଅନ୍ତର A, ଇଟା ଗୁଟେ ଧ୍ୟାନଟେ ରଖବେ, A ଅନ୍ତର B ଆଉ B ଅନ୍ତର A ଦୁଇଟା ସମାନ ହେବେ କେଁ? ଇନେ ଯେନ୍ଟା ସମାନ ହେବେ କି not equal to ହେବେ, ଇଟା ଗୁଟେ ଟିକେ ଧ୍ୟାନ ଦେବେ। A ଅନ୍ତର B ଆଉ B ଅନ୍ତର A ସମାନ ହେବେ କେଁ, ଟିକେ ଦେଖମା ତ। A ଅନ୍ତର B ବାହାର କରନା 1, 5, 6, ହେନ୍ତା B ଅନ୍ତର A ବାହାର କର୍ମା। B ଅନ୍ତର A ବାହାର କଲେ ପହଲା B ରହେବା 3, 4, 8, 9। ପହଲା B ର ରଖନା ଅନ୍ତର, A ର 1, 3, 5, 6, ଏଟା ରଖିଦେନା। ଇହାଦେ କାଣା ହେବା? B ର ଯେଉଁ ଉପାଦାନ ଗୁଡ଼ିକ ଅଛେ, A set ରେ ନି ଥିବାର କଥା ବେଲେ ସେଟାକେ କାଟିଦେମା। ଯେନ୍ତା ଏଇନା 3 ଅଛେ, 3 ଅଛେ, କାଟିଦେମା। ଯାହା ଇହାଦେ B ର ରହେଲା ସେଟାକେ ଖାଲି ଲେଖମା 4, 8, 9। ତ ଆପଣମାନେ ନିଜେ ଦେଖୁନ୍, A ଅନ୍ତର B 1, 5, 6, B ଅନ୍ତର A 4, 8, 9, ଦୁଇଟା ସମାନ ହେଲେ କେଁ? ନି ହେ। ତ କାଣା ହେବା ଇନେ? Not equal to. ଏଇଥିରୁ ଆପଣମାନେ ଏଇଟା ଗୁଟେ ଧ୍ୟାନଟେ ରଖିଦେବେ, ଏଇଟା ଗୁଟେ ପଏଣ୍ଟଟେ ଧ୍ୟାନଟେ ରଖିଦେବେ। A ଅନ୍ତର B not equal to B ଅନ୍ତର A। ତ ଅନ୍ତର ବେଲେ ବୁଝଲେ, A set ର ଯେଉଁ ଉପାଦାନ ଗୁଡ଼ିକ B set ରେ ନାହାନ୍ତି ସେମାନକେ, A set ର ଯେନ୍ ଉପାଦାନ ଗୁଡ଼ିକ B set ରେ ନାହାନ୍ତି ସେମାନକେ ନେଇକରି ଗଠିତ, ସେଟା ହଉଛେ A ଅନ୍ତର B। A set ର ଉପାଦାନ 3, 3 ତ ଅଛେ, ସେଟାକେ ଛାଡ଼ି ଦଉନ୍। A set ର ଉପାଦାନ କେନ୍ କେନ୍ଟା ନେନ? 1, 5, 6 ନେନ। ତ ଇଟାକେ ନେଇକରି ଗଠିତ A ଅନ୍ତର B ହେସି। ହେନ୍ତା ଇନେ ବି B set ର ଯେନ୍ ଉପାଦାନ ଗୁଡ଼ିକ A set ରେ ନାହାନ୍ତି, ଯେନ୍ 3, 3 ତ ଅଛେ, ଏଟା କାଟି ଦଉନ୍, ଯେନ୍ଟା ନାହାନ୍ତି, ଯେନ୍ଟା ବଚିଗଲା B set ର 4, 8, 9, ସେଟାକେ ନେଇକରି ଗଠିତ B ଅନ୍ତର। ଆସନ୍ ବୁଝବାର୍ ଲାଗି ଇଟାକେ ଆଉ ଗୁଟେ ଉଦାହରଣ ନେମା। ଭାବିନଉନ୍ P set ରେ ଇଟା ଅଛେ, Q set ରେ ଇଟା ଅଛେ। ତ ଆମେ P ଅନ୍ତର Q ବାହାର କର୍ମା, P ଅନ୍ତର Q set ବାହାର କର୍ମା। P set ର କାଣା? R, S, T, U। ଆଉ ଅନ୍ତର ଚିହ୍ନ ଦେମା, Q set ରେ କାଣା? M, N, O, R। ଏଟା ଆମେ ଲେଖନା। ତ ମୁଇଁ କାଣା କହିଥିନି? P set ର ଯେଉଁ ଉପାଦାନ ଗୁଡ଼ିକ Q set ରେ ନାହାନ୍ତି, P set ର କେଉଁ ଉପାଦାନ ଗୁଡ଼ିକ Q set ରେ ନାହାନ୍ତି, ସେ ସେଟ୍ କେ ନେଇକରି ଗଠିତ P ଅନ୍ତର Q ହେବା। ପହଲା କେନ୍ କେନ୍ଟା କମନ୍ ଅଛେ ସେଟା କାଟି ଦଉ। ଯେନ୍ତା କି ଇନା R ଅଛେ, R ଅଛେ, S ଅଛେ କେଁ ଇନେ? ନାଇନ। T ଅଛେ କେଁ? ନାଇନ। U ଅଛେ କେଁ? ନାଇନ। ତ ନାଇନ ବେଲେ P set ର ଯେଉଁ ଉପାଦାନ ଗୁଡ଼ିକ Q set ରେ ନାହାନ୍ତି, ସେଟାକେ କେନ୍ କେନ୍ଟା ନେନ? S ନେନ, T ନେନ, U ନେନ। ଇଟାକେ ଗଠିତ ହେବା P ଅନ୍ତର Q set, S, T, U। ଇଟା ହେଇଯିବା ଆମର କାଣା? P ଅନ୍ତର Q set. ଦେଖୁନ୍, ଆଉ ଗୁଟେ ଜିନିଷ ଆମେ ବାହାର କରବାର ଥିଲା, ଯେନ୍ଟା କି ସୂତ୍ର ପଦ୍ଧତି। A ଅନ୍ତର B କେ ସୂତ୍ର ପଦ୍ଧତିରେ ଲେଖବାରଟା ଆଉ B ଅନ୍ତର A କେ ସୂତ୍ର ପଦ୍ଧତିରେ ଲେଖବାରଟା, ଆମକେ ଇଟା ଜାନବାର ଅଛି। A ଅନ୍ତର B କେ ଆମେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? X such that x belongs to A set ଏବଂ x does not belongs to B set। ଇଟା ହେବା ପହଲା ଗୁଟେ। ତାପରେ B ଅନ୍ତର A କେ କେନ୍ତା ଲେଖମା? X such that x belongs to B set ଏବଂ x does not belongs to A set। ଇଟା ହେବା ଆପଣଙ୍କର ସୂତ୍ର ପଦ୍ଧତି। ତ ବୁଝିପାରିଲେ, A ଅନ୍ତର B କେ ସୂତ୍ର ପଦ୍ଧତିରେ ଏନ୍ତା ଲେଖବେ, ଆଉ B ଅନ୍ତର A କେ ସୂତ୍ର ପଦ୍ଧତିରେ ଏନ୍ତା ଲେଖବେ। ଇଟା ଭାବିନୁନ୍ S set ରେ A, B, C, D ଅଛେ, ଆଉ T set ରେ C, E, F, G ଅଛେ। ଯଦି ମୁଇଁ S union T ବାହାର କରମି, ତ S set ରେ କିଏ ଅଛେ? A, B, C, D ଅଛେ ଇଟା। ଆଉ ୟୁନିୟନ T set ରେ କିଏ ଅଛେ? C, E, F, G ଅଛେ। ତ S union T କାଣା ବାହାରିବା? ଦେଖୁନ୍, ଇଟା କାଣା ଆଏସି? ସବକେ ମିଶି କରି ଆଏସି, ବୋଇଲେ S set ଆଉ T set ସବୁ ମିଶି କରି ଆଏସି, ଯେନ୍ଟା କି କାଣା ହେବା? A, B, C, D, E, F, G। ଇଟା ସବୁ ପଲେଇ ଆସବେ, ଯେନ୍ଟା କି S union T ହେଇଯିବା। ତ ଦେଖୁନ୍, ଇଟା S union T ହେଲା। ଇଟାକେ ଆମେ କାଁ କର୍ମା? ଭେନ୍ ଡାଇଗ୍ରାମ ରେ କେନ୍ତା ପ୍ରକାଶ କର୍ମା? ଭେନ୍ ଡାଇଗ୍ରାମ ରେ ପ୍ରକାଶ କଲେ କେନ୍ତା ହେବା ଦେଖୁନ୍। ଇଟା ଭାବିନୁନ୍ S set ଆଉ ଇଟା ଭାବିନୁନ୍ T set. ତ ଆମକେ ପ୍ରକାଶ କରବାର ଅଛେ S union T set. S set ରେ କେନ୍ କେନ୍ ମାନେ ଅଛନ୍? A, B, C, D। ପହଲା କମନ ଟା କିଏ ଅଛନ୍ କେଁ? ଇନେ C ଆର୍ C ଅଛେ, ବୋଇଲେ କମନ ଟା ଇ ମଝାରେ ଲେଖିଦେବେ। ତାପରେ ଦେଖୁନ୍, A ରହେଲା, B ରହେଲା, ଆଉ D ରହେଲା, ଇଟା ପଲେଇ ଆସବେ S set. T set ରେ ତ କମନ C ପଲେଇ ଗଲାନ, ବୋଇଲେ E, F, G ରହେଲା, E, F, G। ଇ ଯାହା ବି ହେଇଗଲେ S set ର ଉପାଦାନ ଆଉ T set ର ଉପାଦାନ, ଇ ସବକେ ନେଇକରି S union T, ଇଟାକେ କହେମା ଆମେ ଭେନ୍ ଡାଇଗ୍ରାମ। ହେନ୍ତା S intersection T ପଢ଼ମା। ଦେଖୁନ୍, S set ର A, B, C, D ଇଟା ଅଛେ, ଇଣ୍ଟରସେକ୍ସନ E, F, G, ଇଟା ସବୁ S intersection T। Intersection ବେଲେ କାଣା? ଇଣ୍ଟରସେକ୍ସନ ବେଲେ ଉଭୟ ସାଇଡ୍ ରେ ଯେନ୍ଟା କମନ ଥିବା। କମନ କାଣା ଅଛେ? C, C। ତ ଉଭୟ ସାଇଡ୍ ରେ କମନ କିଏ ଅଛେ? C ଅଛେ। ତ S intersection T କାଣା ହେଇଯିବା? C। ଇଟାକେ ଯଦି ଆମେ ଭେନ୍ ଡାଇଗ୍ରାମ ରେ ପ୍ରକାଶ କର୍ମା, କେନ୍ତା ହେବା? ଏନ୍ତା ରଖମା ଭେନ୍ ଡାଇଗ୍ରାମ ରେ, ଇଟା S set, ଇଟା T set. ଆମକେ S intersection T ବାହାର କରବାର ଅଛେ। ଦେଖୁନ୍, ଇନେ ତ A, B, D ରହେବା, ଇନେ C ରହେବା, E, F ଆଉ G ରହେବା। ଯେନ୍ଟା କମନଟା, ବୋଇଲେ ଇ S set ରେ ବି ଆଉ T set ରେ, ଉଭୟ ସେଟ୍ ର ଉପାଦାନ ଯେନ୍ଟା ସମାନ ଥିବା, କମନ ଥିବା। କମନଟା କେନ୍ଟା? C ଅଛେ। ତ ଇଟା ହେଇଯିବା S intersection T। Van ଡାଇଗ୍ରାମ ରେ ଯେତେବେଲେ ଦର୍ଶାବେ S intersection T, ଇଟା ଦର୍ଶାବେ, ବୋଇଲେ C ଟା ସେଟା। ତ ହେନ୍ତା S ଅନ୍ତର T, ଇଟା ଆମେ ଦେଖମା, S ଅନ୍ତର T ଇଟା ଦେଖମା ବୋଇଲେ କାଣା ହେବା? S set ରେ A, B, C ଆଉ D ଅଛେ, ଅନ୍ତର T set ରେ କାଣା ଅଛେ? C, E, F, G, C, E, F, G। ଇନେ କାଣା ହେସି, ଇ ସାଇଡ୍ ରେ ଯାହା ଥିସି ଆଉ ଇ ସାଇଡ୍ ରେ ଯାହା ଥିସି, ଯେନ୍ଟା କମନ ହେ ସେଟା କଟିଯିବା, ଆଉ ଇ ସାଇଡ୍ ରେ ଯାହା ବଚିଯିବା ସେଟାକେ ରଖବେ। ଯେନ୍ତା କି ଦେଖୁନ୍, C ଆର୍ C ଦୁଇନେ କମନ ଅଛେ, କଟିଗଲା, ବାକି ଯାହା ଇନେ ରହେଲା ସେଟା ଏକା ଇନର ଉପାଦାନ ହେଇଯିବା S ଅନ୍ତର T। ତ ଇନେ ହେଇଯିବା A, B ଆଉ D। ତ ଆମର S ଅନ୍ତର T କାଣା ବାହାରଲା? A, B, D। ଇଟାକେ ଯଦି ଆମେ ଭେନ୍ ଡାଇଗ୍ରାମ ରେ ଦର୍ଶାମା, ତ କେନ୍ତା କରି ଦର୍ଶାମା? ଦେଖୁନ୍, ଭେନ୍ ଡାଇଗ୍ରାମ ରେ S ଅନ୍ତର T, ଇଟା S set, ଇଟା T set. ଇନେ ରହେବା ଆମର A, B, D ରହେବା, ଆର୍ ଇନେ କମନଟା ଅଛେ C, ଆଉ ଇଟା E, F, G। ଇଟା କେନ୍ ପାର୍ଟ କେ ଦର୍ଶାବେ? S ଅନ୍ତର T ଖାଲି ଏତ୍କି। ଇଟା ହଉଛେ S ଅନ୍ତର T। ଆଉ ବାକି ଯାହା ରହିଗଲା ସବୁକେ ଛାଡ଼ି ଦେବେ। ତ S ଅନ୍ତର T, A, B, D, ଇଟା ହଉଛେ ତାର ଭେନ୍ ଡାଇଗ୍ରାମ। S intersection T, ଯେନ୍ଟା କି ଇଟା ତାର ଭେନ୍ ଡାଇଗ୍ରାମ ର ଇଟା ହଉଛେ ସେଟା, ଇ ପାର୍ଟଟା, ଇଟା ହଉଛେ S intersection T। ଏନ୍ତା S union T, ଇଟା ପୁରା ହୋଲ। ଇଟା ଯେନ୍ ଭେନ୍ ଡାଇଗ୍ରାମ ଅଛେ ଦୁଇଟା, ଇଟା ପୁରା ସବୁ ଆସବା, ସେଟା ହଉଛେ S union T। ତ ଆପଣ ମାନେ ଆଶା କରୁଛେଁ ଯେ ବୁଝି ପାରିଥିବେ। ଯଦି ବୁଝି ପାରିଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବା ବିଲକୁଲ ନି ଭୁଲବେ।